ସୋ ଆମେ ଯେତେ କ୍ଲାସେସ୍ କରିଥିନା, ସେନେ ଆମେ ଟେନ୍ସର ଯେନ୍ କ୍ଲାସେସ୍ ବା ଟେନ୍ସର ସିରିଜଟା ଆମେ ଷ୍ଟାର୍ଟ କରିଥିନା। ତ ଆମେ କାଣା କି ନେଇ, ଯେନ୍ ତମର ଟେନ୍ସ ଅଛେ ଆଉ ଟେନ୍ସର ସବ୍ ଟେନ୍ସ ଅଛେ, ତାର ଷ୍ଟ୍ରକ୍ଚର କାଣା ବା ପ୍ୟାଟର୍ନ କାଣା, ଆଉ ଗୁଟେ ଜିନିଷ ହଉଛେ ତାର ୟୁଜ୍ କାଣା, କେନ୍ତି କରି ଆମେ ୟୁଜ୍ କର୍ମା, ବୋଲେ କେନ୍ତି ଓଡ଼ିଆ ସେଣ୍ଟେନ୍ସ ମାନକେ ଦେଖିକରି ଆମେ ଜାନମା ଯେ କେନ୍ ଟେନ୍ସ ନେ ଅଛେ ଆର୍ କେନ୍ତି କରି ତାକେ ୟୁଜ୍ କର୍ମା, ସେ ଜିନିଷ ଆମେ ଡିସ୍କସନ୍ କରୁଥିନା ଏତ୍କି ପଦେ। ତ ଆମେ ଯେନ୍ ପ୍ରେଜେଣ୍ଟ ଟେନ୍ସ ଅଛେ ଆଉ ପ୍ରେଜେଣ୍ଟ ଟେନ୍ସର ଯେନ୍ ଚାରଟା ଟାଇପ୍ସ ଅଛେ ବା ସବ୍ ଟେନ୍ସେସ୍ ଅଛେ, ତାକେ ସରେଇଥିନା ନେ। ଆଉ ପାଷ୍ଟ ଯେନ୍ଟା, ପାଷ୍ଟ ଆମେ ପାଷ୍ଟ ସିମ୍ପଲ ସରେଇଥିନା ଆଉ ପାଷ୍ଟ ପ୍ରୋଗ୍ରେସିଭ ସରେଇଥିନା। ତ ଆଜି ଆମେ ଦେଖମା ପାଷ୍ଟ ପରଫେକ୍ଟ। କାଣା ଦେଖମା? Past perfect. Okay, କାଣା ଦେଖମା ଆମେ ଆଜି? Past perfect. Past perfect. Main କଥା ହଉଛେ, ତମେ ଯେତେ ବି ମାନେ ଭିଡିଓ ଦେଖୁଛ, ମେନ୍ କଥା ହଉଛେ ତମେ ଟେନ୍ସ କେତେଟା ଅଛେ ଆଉ ଟେନ୍ସର ଯେନ୍ ମାନେ ସବ୍ ଟେନ୍ସ ଯେନ୍ଟା ତାର ଟାଇପ୍, ତାହାକେ ତମକେ ମନେ ରଖବାକେ ପଡ଼ବା। ସେକେଣ୍ଡ ପଏଣ୍ଟ ହଉଛେ ତାର ତମେ ଯେନ୍ ମାନେ ଯେନ୍ ପ୍ୟାଟର୍ନ ଅଛେ ବା ଷ୍ଟ୍ରକ୍ଚର ଅଛେ, ସେ ଷ୍ଟ୍ରକ୍ଚରକେ ମନେ ରଖବାକେ ପଡ଼ବା। ତାପରେ ତମେ ଏନାଲାଇଜ କରବ ଯେ କେନ୍ ଓଡ଼ିଆ ସେଣ୍ଟେନ୍ସ କେନ୍ ଟେନ୍ସ ନେ ଅଛେ ବା କେନ୍ ସବ୍ ଟେନ୍ସ ନେ ଅଛେ। ସେ ହିସାବେ ତମେ ଜାନଲେ ଏକା ବନେଇ ପାରବ, ନାହେଲେ କେବେ ବି ନାଇଁ ବନେଇ ହୁଏ। ଆଉ ଗୁଟେ କଥା ଆମେ ଜାନିଛାଁ, ଆମେ ସେମାନଙ୍କର ଭିତରୁ ନାଇଁସେ ଯେନ୍ ମାନେ କି ଘୁଷବାର ନେ ଷ୍ଟ୍ରେସ୍ ଦେସନ୍। ଆମେ ସେମାନଙ୍କର ଭିତରୁ ଅଛୁଁ ଯେନ୍ ମାନେ କି ବୁଝବାର ନେ ଷ୍ଟ୍ରେସ୍ ଦେସନ୍। ଆମେ ବୁଝମା ଫାର୍ଷ୍ଟ, ତାପରେ ଆମେ ମେମୋରାଇଜ କର୍ମା। ତମେ ଖାଲି ଜଷ୍ଟ ମେମୋରାଇଜ କରବ ବା ଘୁଷି ଘୁଷି ଚାଲବ, କିଛି କାମ ନାଇଁ ଦିଏ। ଫାର୍ଷ୍ଟ କାମ ହଉଛେ ଆମେ ବୁଝମା, ସେକେଣ୍ଡ କାମ ହଉଛେ ଆମେ କେତେ ଜିନିଷକେ ମନେ ରଖମା। ତ ଦେଖମା ଆମେ, ଦିଆଯାଇଛେ ପାଷ୍ଟ ପରଫେକ୍ଟ। କାଣା ଲେଖା ହେଇଛେ? Past perfect. Okay, ତ ଲେଖା ହେଇଛେ କାଏଁଟା? Past perfect. କାଏଁଟା ଲେଖା ହେଇଛେ? Past perfect. ତ ଇନୁ ଆମେ ଦେଖନା, ପାଷ୍ଟ ପରଫେକ୍ଟ ଲେଖା ହେଇଛେ। ତ ଅଲରେଡି ମୁଇଁ ତମକେ କହିଥିନି, ଯେନ୍ ପରଫେକ୍ଟ ଲେଖା ହେଇଛେ, ପରଫେକ୍ଟର ଅର୍ଥ କାଣା କି ନାଇଁ? ପରଫେକ୍ଟର ଅର୍ଥ ହଉଛେ କମ୍ପ୍ଲିଟେଡ। ପରଫେକ୍ଟର ଅର୍ଥ କମ୍ପ୍ଲିଟେଡ, ଅର୍ ଆମେ କହିପାରମା ଫିନିଶ୍ଡ। କମ୍ପ୍ଲିଟେଡ ଅର୍ କାଏଁଟା? ଫିନିଶ୍ଡ। ତ ଗୁଟେ କାମ ସମ୍ପୂର୍ଣ୍ଣ ହେଇଯାଇଛେ କିମ୍ବା ସରି ଯାଇଛେ। କମ୍ପ୍ଲିଟେଡର ଅର୍ଥ କାଏଁଟା? ସମ୍ପୂର୍ଣ୍ଣ। କମ୍ପ୍ଲିଟେଡର ଅର୍ଥ କାଏଁଟା? ସମ୍ପୂର୍ଣ୍ଣ। ତ ଗୁଟେ କାମ ଯଦି ସମ୍ପୂର୍ଣ୍ଣ ହେଇଯାଇଛେ, ଫିନିଶ୍ଡର ଅର୍ଥ କାଣା? ସରିଯିବା ବା ସରିଯାଇଛି। ଯେନ୍ କାମଟା ସମ୍ପୂର୍ଣ୍ଣ ହେଇଯାଇଛେ ବା ଯେନ୍ କାମଟା ସରିଯାଇଛେ, ଯେନ୍ କାମ କମ୍ପ୍ଲିଟେଡ ହେଇଛେ ବା ଫିନିଶ୍ଡ ହେଇଛେ, ତାକେ ଆମେ କାଣା ରଖସୁଁ? ତାକେ ଆମେ ପରଫେକ୍ଟ ଟେନ୍ସ ନେ ରଖସୁଁ। ଏତ୍କି କଥା ଆମେ ବୁଝି ପାରନା ପରଫେକ୍ଟର ଅର୍ଥ। କିନ୍ତୁ ଏବେ ତମକେ କାଣା କି ନାଇଁ କନଫ୍ୟୁଜନ କେତେବେଲେ ହେବା, ପାଷ୍ଟ ପରଫେକ୍ଟ ଲେଖା ହେଇଛେ। ପ୍ରେଜେଣ୍ଟ ପରଫେକ୍ଟ ବୋଇଲେ ସେନେ ପ୍ରେଜେଣ୍ଟରେ ଯେନ୍ କାମ ସରି ଯାଇଥିସି, ଏବେ ଆମେ ପାଷ୍ଟ ପରଫେକ୍ଟ ବୋଇଲେ ବୁଝମା କାଏଁଟା? ମାନେ ସେ ସେମ୍ ଜିନିଷ ଏକା ନା, ଯେନ୍ତି କି ଆମେ ନାଁକେ ଯେତେବେଲେ ବୁଝବାକେ ଚେଷ୍ଟା କର୍ମା, ଆମେ ବୁଝି ପାରୁଛାଁ। ପ୍ରେଜେଣ୍ଟ ପରଫେକ୍ଟ ବୋଇଲେ କାଏଁଟା? ପ୍ରେଜେଣ୍ଟର ମିନ୍ସ ବର୍ତ୍ତମାନ, ବର୍ତ୍ତମାନ ନେ ଯେନ୍ କାମ ସରି ଯାଇଥିବା ବୋଇଲେ ବାଏ ନାଉ ବୋଲି ଆମେ କହୁଥିନା, ସେନ୍ତି ଭଲିଆ ପାଷ୍ଟ ପରଫେକ୍ଟ ବୋଇଲେ କାଏଁଟା? ପରଫେକ୍ଟ କେନେ? In the past. Past ଅର୍ଥ କାଏଁଟା? ଅତୀତ। ତ ଆମେ ଦେଖମା, ଅତୀତନେ ଯଦି ଗୁଟେ କାମ, ଅତୀତର ଗୁଟେ ଟାଇମ ସୁଦ୍ଧା କିମ୍ବା ଗୁଟେ ଟାଇମ ପୂର୍ବରୁ କରି ଗୁଟେ କାମ ସରି ଯାଇଛେ ବୋଲି ଯେନ୍ ସେଣ୍ଟେନ୍ସ ନେ ଦର୍ଶା ଯାଇଥିବା, ତାକେ ଆମେ କାଁ ବୋଲି କହେମା? ତାକେ ଆମେ କହେମା ପାଷ୍ଟ ପରଫେକ୍ଟ। କାଣା ବୋଲି କହେମା? Past perfect. ନାଁରୁ ଆମେ ଏତ୍କି ବୁଝି ପାରନା। ପରଫେକ୍ଟ ମିନ୍ସ କାଏଁଟା? କମ୍ପ୍ଲିଟେଡ ବା ଫିନିଶ୍ଡ। କାଏଁଟା? By a time or before a time in the past. ପାଷ୍ଟର ଗୁଟେ ଟାଇମ ସୁଦ୍ଧା ବା ଟାଇମ ପୂର୍ବରୁ କାମଟା କମ୍ପ୍ଲିଟେଡ ହେଇଯାଇଛେ, ସେଥିର୍ କାଜି ବୋଲି ତାର ନାଁ ରଖାଯାଇଛେ କାଏଁଟା? Past perfect. ତ ପାଷ୍ଟ ପରଫେକ୍ଟ ଆମେ କେନ୍ତି ସେଣ୍ଟେନ୍ସ ରଖମା? ଏନ୍ତି ସେଣ୍ଟେନ୍ସ ଯେନ୍ଟା କି completed or finished before or by a time in the past. Past ନେ ଗୁଟେ ଟାଇମ ସୁଦ୍ଧା କାମ ସରି ଯାଇଛେ, ହେଥିର୍ କାଜେ କାଣା ବୋଲି କହୁଛାଁ? ପାଷ୍ଟ ପରଫେକ୍ଟ ବୋଲି କହୁଛାଁ। କାଣା ବୋଲି କହୁଛାଁ? Past perfect. ଏତ୍କି କ୍ଲିୟର? ଓକେ, ନାଁକେ ଆମେ ବୁଝି ପାରନା କେନ୍ତି ସେଣ୍ଟେନ୍ସ ମାନକେ ପାଷ୍ଟ ପରଫେକ୍ଟ ରଖମା। ଏବେ ଆମେ ଦେଖୁଁ, ଯେନ୍ତି କି ସବୁ ଟେନ୍ସ ଆଉ ସବୁ ସବ୍ ଟେନ୍ସର ଷ୍ଟ୍ରକ୍ଚର ଥିସି, ଷ୍ଟ୍ରକ୍ଚର ଆମକେ ଜାନବାକେ ବାଧ୍ୟ। କାଁ କାଜେ ବିନା ଷ୍ଟ୍ରକ୍ଚରରେ ଯଦି ବି କେତେ ଲୋକ ତମକେ କହୁଛନ୍ ଯେ ଷ୍ଟ୍ରକ୍ଚର ଜାନବାର ଦରକାର ନାଇଁ ନା, ମୁଇଁ ତମକେ କହେମି ଷ୍ଟ୍ରକ୍ଚର ଜାନବାର ନିହାତି ଦରକାର। କାଁ କାଜେ ନିହାତି ଦରକାର? ଯଦି ଆମେ ଷ୍ଟ୍ରକ୍ଚର ନାଇଁ ଜାନମା, କେବେ ବି ମାନେ କରେକ୍ଟଲି ଗୁଟେ ସେଣ୍ଟେନ୍ସକେ ଫର୍ମ ନାଇଁ କରିପାରୁ। କେନେ ନାଇଁ ହେଲେ କେନେ ତମର କାଣା କି ଗୁଟେ ମାଇନର ଏରର ରହିଯିବା ବା ତମର ଗୁଟେ ସ୍ମଲ୍ ଗ୍ରାମାଟିକାଲ ମିଷ୍ଟେକ୍ ରହିଯିବା, ଯେନ୍ଟା କି ଯଦି ଗୁଟେ ଲୋକ ଭଲ୍ ଜାନିଛେ, ତାକେ ଶୁନବାକେ ଅକ୍ୱାର୍ଡ ଲାଗବା ସେଟା। ତ ତମେ ଯଦି ପରଫେକ୍ଟଲି ଜାନବାକେ ଚାହୁଁଛ, କରେକ୍ଟଲି ସେଣ୍ଟେନ୍ସ ଫର୍ମ କରବାକେ ଚାହୁଁଛ, ଆମକେ କାଣା ଦରକାର? ଆମକେ ମାନେ ଷ୍ଟ୍ରକ୍ଚର ନିହାତି ଦରକାର। ତ ମନେ ରଖବ, ଇନ ଷ୍ଟ୍ରକ୍ଚର ହଉଛେ ସବଜେକ୍ଟ। ଏବେ ମତେ ଗୁଟେ ଜିନିଷ କୁହ, ଯେନ୍ତି କି ପ୍ରେଜେଣ୍ଟ ପରଫେକ୍ଟ ନେ ଆମେ ଦୁଇଟା ବସଉଥିନା, ତମକେ ମନେ ଥିବା, ଗୁଟେ ହେଜ୍ ଆଉ have, ଇ ଦୁଇଟା ଭିତରୁ ଯେନ୍ଟା ଗୁଟେ ଲଗଉଥିନା ଆମେ। ତ ଏବେ କାଁ କର୍ମା କି ନାଇଁ, ଯେନ୍ ଯେନ୍ ତମର ପ୍ରେଜେଣ୍ଟ ଫର୍ମ ମାନେ ନାଇଁ ଥିସି କେଁ, ଯେନ୍ ଯେନ୍ ତମର ପ୍ରେଜେଣ୍ଟର ହେଲ୍ପିଂ ଭର୍ବ ମାନେ ଅଛେ, ତାର ପାଷ୍ଟ ଫର୍ମ ମାନେ ବି ଥିସି। ଯେନ୍ତି କି ଆମେ ଜାନିଛାଁ, ଆମେ ପଢିଥିନା, is, ଆମ୍, ଆର୍ ଯେନ୍ ପଢିଥିନା, ତ is, ଆମ୍, ଆର୍ କେନେ ଲାଗୁଥିଲା? ପ୍ରେଜେଣ୍ଟ ପ୍ରୋଗ୍ରେସିଭ ନେ। ତ ପାଷ୍ଟ ପ୍ରୋଗ୍ରେସିଭ କରିଦେଲେ କାଣା କରୁଥିନା? ୱାଜ୍ ଆର୍ ୱେର୍। ବାକି ସେମ୍ ରହୁଥିଲା, ଇ ଖାଲି ଚେଞ୍ଜ ହଉଥିଲା, ବୋଲେ is, ଆମ୍, ଆର୍ ଜାଗାରେ କେନ୍ଟା ଆସୁଥିଲା? Was, ware. ତ ସେମ୍ ଜିନିଷ ପ୍ରେଜେଣ୍ଟ ପରଫେକ୍ଟ ବନାବାର ଲାଗି have, has ଯେନ୍ତି ଲାଗ୍ସି, ଇନର ପାଷ୍ଟ ଫର୍ମ ହଉଛେ ହ୍ୟାଡ୍। ତ ପାଷ୍ଟ ପରଫେକ୍ଟ ବନାବା କାଁଟା ଲାଗବା ଆମକେ? ହ୍ୟାଡ୍ ଲାଗବା। ଗୁଟେ ଜିନିଷ ଖାଲି ଚେଞ୍ଜ ହେବା, ବାକି ଯେନ୍ତି କି ସେନ୍ତି ରହେବା। ତ ଆମେ କାଁଟା ଲେଖମା? 2 ନମ୍ବର ଲେଖମା ହ୍ୟାଡ୍। ଏବେ ତମେ ମତେ କ୍ୱେଶ୍ଚିନ୍ ପଚରାବ, ଇନେ ତ ଯେନ୍ତି ସିଙ୍ଗୁଲାର କାଜେ ହେଜ୍ ହଉଥିଲା, ପ୍ଲୁରାଲ କାଜେ ହ୍ୟାଭ୍ ହଉଥିଲା, ହି, ସି କାଜେ ହେଜ୍ ଆସୁଥିଲା, ଆଇ କାଜେ ହ୍ୟାଭ୍ ଆସୁଥିଲା। ତ ଇନେ ଆମେ କେନ୍ତି କରମୁ? ଇନେ ଯେନ୍ ସବଜେକ୍ଟ ହେଲେ ବି ସେମ୍ ଏଖା ରହେବା। ଯେନେ ତମକେ ଦୁଇଟା ତିନଟା ଦେଇଛେ, ସେନେ ଆମେ ସିଲେକ୍ଟ କରମା, କିନ୍ତୁ ଯେନେ ଗୁଟେ ଦେଇଛେ ଆମେ କାଁ କରମା? ଯେନ୍ ସବଜେକ୍ଟ ହେଲେ ବି ସେଟା ଲଗାମା ଆମେ। ତ ହେଡ୍ ରହେବା, ତାପରେ କେନ୍ଟା ରହିସି? V3 ରହିସି, ତାପରେ ଅବଜେକ୍ଟ ହେଲା, କମ୍ପ୍ଲିମେଣ୍ଟ କିମ୍ବା ତମର ଯେନ୍ ମାନେ ଆଡଜଙ୍କ୍ଟ ମାନେ ରହିସି, ଇ ସବୁ ଜିନିଷ ଯାହା ରହେବାର କଥା ରହେବା। ଇ ଜିନିଷ ଆମେ ଜାନି ପାରନା। ତ ମତେ ଗୁଟେ ଜିନିଷ କୁହ ଏବେ, ଦେଖ, ହେଡ୍ ଲେଖା ଯାଇଛେ, ତ ଆମେ ଜାନି ପାରନା ହେଡ୍ ମାନେ ଗୁଟେ ଲେଖା ହେଲ୍ପିଂ ଭର୍ବ ଅଛେ। ତ ଗୁଟେ ଅଛେ ବୋଇଲେ କାଣା କରମା ଆମେ? ଯେନ୍ ସବଜେକ୍ଟ ନେ ବି ଲାଗବା। ଯେନ୍ ସବଜେକ୍ଟ ବୋଇଲେ କାଣା ଏଟା? ତମର ଆଇ ଥାଉ କିମ୍ବା ତମର ୱି ଥାଉ କିମ୍ବା ୟୁ ଥାଉ କିମ୍ବା ଧରିନିଅ ତମେ ହି ଲେଖା ହେଇଥାଉ କିମ୍ବା ସି ଲେଖା ଯାଇଥାଉ କିମ୍ବା ଦେ ଲେଖା ହେଇଥାଉ, ହେଲା, କିମ୍ବା ସିଙ୍ଗୁଲାର ନାଉନ ଥାଉ କିମ୍ବା ପ୍ଲୁରାଲ ନାଉନ ଥାଉ, ବୋଇଲେ ଯେକୌଣସି ତମର ସବଜେକ୍ଟ ଅଛେ ବୋଇଲେ ତମକେ କେନ୍ଟା ଲଗାବ? ତମେ ହେଡ୍ ଏକା ଲଗାବ। ଏ ଗୁଟେ ହେଲ୍ପିଂ ଭର୍ବ ଲାଗବା। ଆର୍ କାଣା ବୋଲି କହେଲା? V3। V3 ବୋଇଲେ କାଣା ତମେ ଜାନିଛ, ତମେ ଭର୍ବର 3 ନମ୍ବର ଫର୍ମ। ମୁଇଁ ତମକୁ ଅଲରେଡି ଏଟା କହିଛେଁ, ଯେନ୍ଟା କି ଆମେ ଯେନ୍ତି ଜାନିଛ, ତମର ଗୋ ହେସି, 2 ନମ୍ବର ୱେଣ୍ଟ ହେସି, 3 ନମ୍ବର ଗନ୍ ହେସି। ତ କେତେ ନମ୍ବର ଦରକାର ଆମକେ? ଇନା ଗନ୍ ଲଗାବାକେ ପଡ଼ବା, ଇନା ଗୋ ୱେଣ୍ଟ ଲେଖଲେ ଭୁଲ ହେବା। ଯେନ୍ତି ଆମେ ଜାନିଛା ପ୍ଲେ ହେସି, 2 ନମ୍ବର ପ୍ଲେଡ୍ ହେସି, ଆଉ 3 ନମ୍ବର କାଣା ହେସି? ପ୍ଲେଡ୍ ହେସି। ତ କେତେ ନମ୍ବର ଲଗାମା ଆମେ ଇନା? ଫର୍ମୁଲା ହିସାବେ 3 ନମ୍ବର ଲଗାମା। ଯେନ୍ତି ଆମେ ଜାନିଛା ରାଇଟ୍ ହେସି ଲେଖିବା, ଆଉ ରୋଟ୍ ହେସି 2 ନମ୍ବର ଲେଖିଲା ବା ଲେଖିଲେ, ଆଉ ଇନର 3 ନମ୍ବର ଫର୍ମ କାଣା? ତ third form is written. ତ ରିଟେନ୍ ତମକେ ବସାବାକେ ପଡ଼ବା ଫର୍ମୁଲା ହିସାବେ। ଧରି ନିଆ ଯାଉ ଆମେ କହେମା ସି କହେମା, ସି ର ଅର୍ଥ ଦେଖିବା, ସ ର ଅର୍ଥ 2 ନମ୍ବର ଦେଖିଲା, ସିନ୍। ସିନ୍ ର ଅର୍ଥ କାଏଁଟା? ଦେଖି ଅଛି ବା ମାନେ ଥାର୍ଡ ଫର୍ମ। ତ କେନ୍ଟା ଲଗାବାକେ ପଡ଼ବା ଏଇଟା? ତ ଆମେ ଯେତେବେଲେ ଆମେ ପରଫେକ୍ଟ ଟେନ୍ସେସ୍ ବନଉଥିମା, ସେଟା ପ୍ରେଜେଣ୍ଟର ହଉ କିମ୍ବା ପାଷ୍ଟର, ଏବେ ଯେନ୍ତି ପାଷ୍ଟ ପରଫେକ୍ଟ ବନଉଛେଁ ଏଇଟା, ତ ଇନା ସବୁବେଲେ କେନ୍ ର ରିକ୍ୱାରମେଣ୍ଟ ଥିସି? 3 ନମ୍ବର। ହେଥିର୍ କାଜି ବୋଲି ଭର୍ବର ମୁଇଁ କହିନି କି ନାଇଁ, ସବୁ ଜିନିଷ ଆମକେ ବୁଝବାକେ ନାଇଁ ପଡ଼େ କି ସବୁ ଜିନିଷ ଘୁଷବାକେ ନାଇଁ ପଡ଼େ, ଆମକେ ଜାନବାକେ ପଡ଼ବା। କିଛି ଜିନିଷ ଅଛେ ଯେନ୍ଟାକେ ଆମକେ ବୁଝବାକେ ପଡ଼ବା, ବୋଲେ ବୁଝବାର ଉପରେ ଷ୍ଟ୍ରେସ୍ ଦେମା। ଆଉ କିଛି ଜିନିଷ ଅଛେ ଯେନ୍ଟାକେ ଆମେ ଘୁଷମା, ବୋଲେ କେତେ ଜିନିଷ ଫାର୍ଷ୍ଟ ବୁଝମା, ତାପରେ କେତେ ରିକ୍ୱାର୍ଡ ଜିନିଷ ଆମେ ଘୁଷବାକେ ପଡ଼ବା। ଏଇ ଦୁଇଟା ଜିନିଷ ହେଲେ ଆମେ କାଁ କରି ପାରମା? ଗୋଟେ ଜିନିଷକେ ଆମେ ଶିଖି ପାରମା। ତ ଏତ୍କି ଆମକେ କମ୍ପ୍ଲିଟ ବୁଝି ପାରନା ଆମେ ଏତେ। ତ ଇ ଜିନିଷକେ ନେଇକରି ଆମେ କାଁ କରମା କି ନାଇଁ, ସେଣ୍ଟେନ୍ସ ବନାମା। ଓକେ, ଆଉ ଗୋଟେ ଜିନିଷ ଆମକେ ବୁଝବାକେ ପଡ଼ବା। ଯେନ୍ତି କି ମୁଇଁ ତମକେ କହିନି, ସେମାନେ ମନ୍ଦିର ଗଲେ, ସେମାନେ ଖେଳିଲେ, କିମ୍ବା ମୁଁ ଇଂରାଜୀ ପଢ଼ାଇଲି। ତ ଇନେ କାଁଟା, ଇନେ ବି ବାକ୍ୟ ଆରମ୍ଭ ହଉଛେ, ସରୁଛେ। ଏବେ କେନ୍ତି କରି ଆମେ ଜାନମୁ ଯେ ପାଷ୍ଟ ପରଫେକ୍ଟ କେନ୍ଟା ରହେବା? ତମେ ଏଇ କ୍ୱେଶ୍ଚିନ୍ ମତେ ପଚରାବ। ତ ମୁଇଁ ତମକେ କହିମି, ପାଷ୍ଟ ପରଫେକ୍ଟ ବଏଲେ କାଁଟା? ପାଷ୍ଟର ଗୁଟେ ଟାଇମ୍ ସୁଦ୍ଧା ଗୁଟେ କାମ ସରି ଯାଇଛେ ବୋଲି କୁହାଯାଉଛେ। ତାର ଅର୍ଥ କାମ ଇନେ ନାଇକେ ହେଲା ବୋଲି ନାଇଁ କୁହାଯିବା, ଗୁଟେ ଟାଇମ୍ ସୁଦ୍ଧା କାମ କାଁଟା କି କମ୍ପ୍ଲିସନ ଅଫ the work, ବୋଇଲେ ସେ କାମ ସରୁଛେ ବୋଲି ସେ ଉପରେ ଆମର ଫୋକସଟା ଅଛେ। ଯେନ୍ତି କି ପ୍ରେଜେଣ୍ଟ ପରଫେକ୍ଟ ନେ ପ୍ରେଜେଣ୍ଟ ଉପରେ ଗୁଟେ ରେଲିଭାନ୍ସ ଥିସି ବା କନେକ୍ସନ, ଯେ ବର୍ତ୍ତମାନ ସୁଦ୍ଧା କାମ ସରିଛେ, ବୋଇଲେ ସରବାର ଉପରେ ଆମେ ଷ୍ଟ୍ରେସ୍ ଦେସୁଁ ବା ଫୋକସ ଦେସୁଁ, ସେନ୍ତି ଭଲିଆ ପାଷ୍ଟର ଗୁଟେ ଟାଇମ୍ ନେ କାମ ସରି ଯାଇଛେ ବୋଲି ଆମେ ଫୋକସ କରୁଛେଁ। ସେଥିର୍ କାଜେ ବୋଲି କାଁଟା ଲାଗିଛେ? ସେଥିର୍ କାଜେ ବୋଲି ପାଷ୍ଟ ପରଫେକ୍ଟ ଲାଗୁଛେ। ତ ଆମେ କାଁ କରବାକେ ପଡ଼ବା? ନିହାତି ଆମକେ ଗୁଟେ ଟାଇମ୍ ଦେବାକେ ପଡ଼ବା। କାଁଟା ଦେବାକେ ପଡ଼ବା? ଟାଇମ୍। ତ ଟାଇମ୍ ଆମେ ଗୁଟେ ପାଷ୍ଟର ଲେଖମା ବଏଲେ ଲେଖା କାଁ କରି ପାରମା ଆମେ? ଏଇ ଟାଇମ୍ ସୁଦ୍ଧା କାମ ସରିଛେ ବୋଲି ଆମେ ଦର୍ଶେଇ ପାରମା। ତ ମତେ କହ, ଆମେ କେନ୍ ଦୁଇଟା ଜିନିଷ ଲଗାଲେ ଆମେ ସେ ଟାଇମ୍ ସୁଦ୍ଧା କାମ ସରିଛେ ବୋଲିକରି ଆମେ ଦର୍ଶେଇ ପାରମା? ଖାଲି ଗୋଟେ ଟାଇମ୍ ଦେଲେ ବି ତ ନାଇଁ ହୁଏ। ମୁଇଁ ଲାଷ୍ଟ ଇଭିନିଂ ଲେଖିଦେମି, ଗତ ସନ୍ଧ୍ୟାରେ। ତ ଏଇଟା ଗତ ସନ୍ଧ୍ୟା ପୂର୍ବରୁ ବା ଗତ ସନ୍ଧ୍ୟା ସୁଦ୍ଧା ବଏଲେ ଏଖା ବୁଝଉଛେ ଯେ କାମଟା ସେ ପୂର୍ବରୁ ସରିଛେ ବୋଲି। ନହେଲେ ଗତ ସନ୍ଧ୍ୟାରେ ବଲମି ବଏଲେ ତ ଗୋଟେ କାମ କଣ୍ଟିନ୍ୟୁ ଅଛେ ବୋଲି ବୁଝଉଛେ ସେଟା। ଧରି ନିଆ ଯେ ଆମେ କହେବାର ଅଛେ, ମୁଇଁ କହେମି, ମୁଇଁ କାଁ ବୋଲି କହେବାର ଅଛେ, 2 ବଜା। ଏବେ ମୁଇଁ କହେମି 2 PM। ତ 2 PM ରେ ବି ତ ହେଇପାରବା ଏଇଟା। ତ ମୁଇଁ କାଁ ବୋଲି କହେଲେ ଏଇଟାକେ ମାନେ ଇ ଟାଇମ୍ ସୁଦ୍ଧା କାମ ସରିଛେ ବୋଲି ଜାନି ହେବା? 2 PM ସୁଦ୍ଧା ବା 2 ବଜା ସୁଦ୍ଧା ବା 2 ବଜା ପୂର୍ବରୁ। ବୋଇଲେ ସୁଦ୍ଧା ବା ପୂର୍ବରୁ ବୋଲିକରି ଆମେ ଗୋଟେ ମାନେ ସେ କାଣା ପ୍ରିପୋଜିସନ ଲଗା ଲେଖା ଗୋଟେ ଟାଇମ୍ କେ ଦର୍ଶେଇ ପାରୁଛେ ଯେ ସେ ଟାଇମ୍ ସୁଦ୍ଧା ବା ପୂର୍ବରୁ କାମ ହେଇଛେ ବୋଲିକରି। ତ ତାକେ ଆମେ ଇଂଲିଶ ନେ କାଁ ବୋଲି କହେସୁଁ, ମନେ ରଖବ ଟିକେ, ତାକେ ଦୁଇଟା ଜିନିଷ କୁହାଯାଏସି। ଇ ଯେନ୍ ବାଏ ଲେଖା ଯାଇଛେ, ବାଏର ଅର୍ଥ ମନେ ରଖବ ତମେ ସୁଦ୍ଧା। ବାଏର ଅର୍ଥ କାଏଁଟା? ସୁଦ୍ଧା। ସୁଦ୍ଧା ବୋଇଲେ ବୁଝି ପାରଲ, ସେ ଟାଇମ୍ ସୁଦ୍ଧା ବୋଇଲେ ବିଫୋର that time, ସେ ଟାଇମ୍ ସୁଦ୍ଧା। ଏବେ ଯେନ୍ତି ଆମେ ସନ୍ଧ୍ୟା ସୁଦ୍ଧା ଆମେ କାଁ ବୋଲି କହେସୁଁ? By the evening. ଧରିନିଅ ଆମେ କହେମା ସକାଲ ସୁଦ୍ଧା, ବାଏ the morning. ଧରିନିଅ ଆମେ କହେମା ମଣ୍ଡେ ସୁଦ୍ଧା, ବାଏ ମଣ୍ଡେ ବୋଲି କହେମା। ସେନ୍ତି ଧରିନିଅ ଆମେ କହେବାର ଅଛେ ଗତ ସପ୍ତାହ ସୁଦ୍ଧା, ତ ମୁଇଁ କହେମି କାଣା କିନି? By last week. ତ ଗୁଟେ ଟାଇମ୍ ସୁଦ୍ଧା ବୋଲି ଆମେ ଯେନ୍ଟା କୁହାଯାଏସି, ସେନେ ବାଏ ଲାଗ୍ସି। ଆଉ ଗୁଟେ ଜିନିଷ ତମେ ଜାନିଛ, ବିଫୋରର ଅର୍ଥ ପୂର୍ବରୁ। ବିଫୋରର ଅର୍ଥ କାଁଟା? ପୂର୍ବରୁ। ବିଫୋର ମାନେ ହଉଛେ ପୂର୍ବରୁ। ତ ମୁଇଁ କହେବାର ଅଛେ ସନ୍ଧ୍ୟା ପୂର୍ବରୁ, ବିଫୋର ଇଭିନିଂ। ମୁଇଁ କହେବାର ଅଛେ 6ଟା ପୂର୍ବରୁ, ମୁଇଁ କହେମି ବିଫୋର 6 ଓ'କ୍ଲକ୍। ମୁଇଁ କହେମି ଏହି ମାସ ପୂର୍ବରୁ, ମୁଇଁ କହେବାର ଅଛେ ବିଫୋର this month. ମୁଇଁ କହେବାର ଅଛେ ଗତ ମାସ ପୂର୍ବରୁ, ମୁଇଁ କହେମି ବିଫୋର, ମୁଇଁ କାଣା କହେବାର ଅଛେ, ବିଫୋର ଲାଷ୍ଟ ମନ୍ଥ। ତ ଇ ଯେନ୍ ବିଫୋର ଲେଖା ହେଇଛେ ଆଉ ତମର କାଣା କି ନାଇଁ ବାଇ ଲେଖା ହେଇଛେ, ଇ ଦୁଇଟା ପ୍ରିପୋଜିସନ କେନ୍ତି ନା ଲାଗସନ୍? ଗୁଟେ ଟାଇମ ସୁଦ୍ଧା ବା ଗୁଟେ ଟାଇମ ପୂର୍ବରୁ ଗୁଟେ କାମ ହେଇଛେ, ସେଟାକେ ଦର୍ଶାସନ୍। ତ ଇ ଦୁଇଟାକେ ଆମକେ ଲଗାବାକେ ପଡ଼ବା। ଇ ଦୁଇଟାକେ ଆମେ ଲଗାଲେ ତ କହି, ମାନେ ଷ୍ଟ୍ରେସ୍ ଦଉଛାଁ ଯେ ସେ ଟାଇମ ସୁଦ୍ଧା, ଗୁଟେ ଟାଇମ ଆମେ ଦେଇଥିମା, ଯେନ୍ ଟାଇମ ବି ପାଷ୍ଟ ନା, ତ ସେ ଟାଇମ ସୁଦ୍ଧା ବା ଟାଇମ ପୂର୍ବରୁ ସେ କାମଟା ସରିଛେ ବୋଲି କାମର କମ୍ପ୍ଲିସନ ଉପରେ ଆମର ଫୋକସ ଆଇଲା। ବା ମାନେ ଆମେ କାଣା କନା କିନି ସେନା ଷ୍ଟ୍ରେସ୍ ଦେନା। ସେଥିର୍ କାଜେ ଦୁଇଟା ଆମକେ ଲଗାବାକେ ପଡ଼ବା। ତ ମନେ ରଖ, ବାଏର ଅର୍ଥ ହଉଛେ ସୁଦ୍ଧା ଆଉ ବିଫୋର ମାନେ ହଉଛେ ପୂର୍ବରୁ। ତ କେନ୍ତି ଫ୍ରେଜ ବନା ଯାଏସି? ଫ୍ରେଜ ବି ଅଲରେଡି ମୁଇଁ ତମକେ କହିଛେଁ କେନ୍ତି ବନା ଯାଏସି। ପ୍ରିପୋଜିସନାଲ ଫ୍ରେଜ ମାନେ ଯେତେବେଲେ ବନାବ, ମନେ ରଖ, ଓଡ଼ିଆରେ କାଏଁଟା ହେସି କି ନି, ଓଡ଼ିଆରେ କାଣା ଫାର୍ଷ୍ଟ ଆଇସି ନାଉନ ଆଉ 2 ନମ୍ବର ଆଇସି ପ୍ରିପୋଜିସନ। ଇ ଫର୍ମୁଲା ଟିକେ ମନେ ରଖବ ଏଇଟା। ଏଇଟା ହଉଛେ ଓଡ଼ିଆର ଷ୍ଟ୍ରକ୍ଚର। ବୋଇଲେ ଯେନ୍ତି ମୁଇଁ ଏବେ କହିମି ସନ୍ଧ୍ୟା ସୁଦ୍ଧା, କାଣା ବୋଲି କହିନି ମୁଇଁ? ସନ୍ଧ୍ୟା ସୁଦ୍ଧା। ତ ମତେ କହ ଏଇଟା ବନାମା କେନ୍ତି? ଦେଖ, ସନ୍ଧ୍ୟା ହଉଛେ ନାଉନ, ଆଇଲା ଏଇଟା ଫାର୍ଷ୍ଟ ଇଭିନିଂ। ତାପରେ ତମର କାଏଁଟା ହଉଛେ, କେତେ ଲୋକ ଏଇଟା ଆଡଭର୍ବ ବଲବ, କିନ୍ତୁ ତାର ୟୁଜ ଉପରେ ଡିପେଣ୍ଡ କରସି। ପଢ଼ମା ଆମେ ଆଡଭର୍ବ ବି କେନେ ହେସି, କାଁ ଯେ ଗୁଟେ ୱାର୍ଡ ଦୁଇଟା ତିନିଟା ପାର୍ଟ ଅଫ ସ୍ପିଚ ହେଇପାରସି ଇଂଲିଶ ନେ, ହେଥି କାଜେ କନଫ୍ୟୁଜନ ହେସୁଁ। ତବେ ଦେଖ, ସନ୍ଧ୍ୟା ସୁଦ୍ଧା, ଏଇଟାକେ ଆମେ କହେନା ସନ୍ଧ୍ୟା ସୁଦ୍ଧା କହେନା ବାଏ। ତ କେତେ କାଁ ବଲବେ କି ନି, ଏଇଟାକେ ଆମେ ଲେଖିଦେଇ ପାରମା ଇଭିନିଂ ବାଏ। କାଁ ଲେଖମା? ଇଭିନିଂ ବାଏ। ନାଇଁ, ଓଡ଼ିଆର ପ୍ୟାଟର୍ନ ହଉଛେ ଇଟା, ଇଂଲିଶର ପ୍ୟାଟର୍ନ ଆମେ କାଁଟା କି ନି ରିଭର୍ସ ହେବା। ଫାର୍ଷ୍ଟ ଆଏବା ପ୍ରିପୋଜିସନ, ତାପରେ ଆଏବା ନାଉନ। ଇଟା କେନର ପ୍ୟାଟର୍ନ? ଇଟା ହଉଛେ ଇଂଲିଶର ପ୍ୟାଟର୍ନ। ତ ଆମେ ଇଭିନିଂ ବାଏ ନାଇଁ ଲେଖୁ, କାଁ ବଲି ଲେଖମା ଆମେ? ଫାର୍ଷ୍ଟ ଆଏବା ପ୍ରିପୋଜିସନ, ବାଏ ଇଭିନିଂ। କାଁଟା ଲେଖମା? ବାଏ ଇଭିନିଂ, ଇଭିନିଂ ସୁଦ୍ଧା। ଏନ୍ତି ହେଲେ ଆମର କାଣା ହେବା? ଫ୍ରେଜ ରେଡି ହେବା। ତ ସେନ୍ତି ଭଳିଆ ଧରି ନିଆଯାଉ, ଆମେ କହେବାର ଅଛେ, ମୁଇଁ କହେମି 7ଟା ସୁଦ୍ଧା, 7ଟା ପୂର୍ବରୁ। ତ ଇନେ କାଁ ବଲି ଲେଖମା ଆମେ? ଆମେ ଲେଖମା ଆମେ 7ଟା ପୂର୍ବରୁ। ତ 7ଟା ପୂର୍ବରୁ, ତ ଏନ୍ତି ଆମେ ଲେଖିଛାଁ। ଇନେ କାଁ କରବେ? 7ଟାକେ ଆମେ ଲେଖିଦେମା 7 o'clock। କେତେ ଇଟା ଏନ୍ତି ବନାବେ। ପୂର୍ବରୁ ବୋଇଲେ କାଁଟା? ବିଫୋର। ତ ଆମେ ଲେଖମା 7 o'clock before। ନାଇଁ, ଇଟାକେ ଆମକେ ଇ ହିସାବେ ଚାଲବାକେ ନାଇଁ ପଡ଼େ। ଓଡ଼ିଆର ପ୍ୟାଟର୍ନ ବା ଓଡ଼ିଆର ଯେନ୍ ମାନେ ଆମର ପ୍ରିପୋଜିସନାଲ ଫ୍ରେଜ ରହିସି, ତାର ଫର୍ମୁଲା ହଉଛେ ଫାର୍ଷ୍ଟ ଆଏବା ନାଉନ, ତାପରେ ପ୍ରିପୋଜିସନ। କିନ୍ତୁ ଇଂଲିଶର କାଁଟା କି ନି ଫାର୍ଷ୍ଟ ଆଏବା ପ୍ରିପୋଜିସନ, ତାପରେ ମାନେ ନାଉନ। ତ ଇନେ ଆମେ ଫାର୍ଷ୍ଟ ପ୍ରିପୋଜିସନ କାଣା? ବିଫୋର। କାଁଟା ଲେଖମା ଆମେ? ବିଫୋର। ବିଫୋର ଲେଖନା କେତେ ପୂର୍ବରୁ? 7 o'clock, 7ଟା ପୂର୍ବରୁ। ତ ଏନ୍ତି ଆମେ ଯେକୌଣସି ବନେଇ ଦେଇ ପାରମା। ଯେନ୍ତି କି ମୁଇଁ କହେବାର ଅଛେ ସନ୍ଧ୍ୟା ସୁଦ୍ଧା ବା ସନ୍ଧ୍ୟା ପୂର୍ବରୁ, ତ ମୁଇଁ କହେମି by evening or before evening। ସେନ୍ତି ଭଳି ଆମେ କହେମା 7ଟା ସୁଦ୍ଧା ବା 7ଟା ପୂର୍ବରୁ। ଏତ୍କି ବୁଝି ପାରଲ ତ? ବାଏ ମାନେ ସୁଦ୍ଧା ଆଉ ବିଫୋର ମାନେ ପୂର୍ବରୁ। ତ ମୁଇଁ କହେମି 7ଟା ସୁଦ୍ଧା ବା 7ଟା ପୂର୍ବରୁ। ତ ମୁଇଁ କାଁ ବୋଲି କହେମି ଏଇଟା? ମୁଇଁ କହେମି by 7 o'clock or before 7 o'clock। ମୁଇଁ କହେବାର ଅଛେ ଆଜି ସୁଦ୍ଧା ବା ମୁଇଁ କହେମି ଆଜି ପୂର୍ବରୁ। ତ ମୁଇଁ କହେମି ଏଟାକେ ବାଏ ଟୁଡେ ବୋଲି କହେମି, ନହେଲେ ବିଫୋର ଟୁଡେ ବୋଲି କହେମି। ତ ଇ ସବୁ ଜିନିଷ ଆମେ ୟୁଜ କରିକି ଆମେ କାଁ କରି ପାରମା? ଗୋଟେ ଫ୍ରେଜ ବନେଇ ପାରମା। ଆଉ ଯେତେବେଲେ ଆମେ କମ୍ପ୍ଲିସନକେ ଦର୍ଶାବା ଅଛି, କେନ୍ଟା ଲଗାମା? ସେଟା ଲଗାମା। ଏତ୍କି କ୍ଲିୟର ବୋଲି ମୁଇଁ ଆଶା କରୁଛେଁ। ତ ଏଇଟା ଫାର୍ଷ୍ଟ ଲେଖିଦେମା, ସେଣ୍ଟେନ୍ସ ବନାବାକେ ଆମେ ଟ୍ରାଏ କରୁଁ। ଓକେ। ତ ମୁଇଁ ତମକେ ଲେଖନି ଯେନ୍ ପରଫେକ୍ଟର ତାର ଯେନ୍ ଫର୍ମୁଲା ହେସି ବା ସୂତ୍ର ହେସି, କାଁଟା? ସବଜେକ୍ଟ ରହିସି, ତାପରେ କାଁଟା ରହିସି? ହେଡ୍ ରହିସି, ତାପରେ କାଣା ରହିସି? V3 ରହିସି, ତାପରେ ଅବଜେକ୍ଟ ହେଲା କିମ୍ବା କମ୍ପ୍ଲିମେଣ୍ଟ ଧରି ନିଅ ତମେ, କିମ୍ବା ତମର ମାନେ କାଣା କିନି ଆଡଜଙ୍କ୍ଟ, ଯାହା ବି ତମର ଏନ୍ତି ରହେଲା ବଲ ଏଇଟା। ଏତ୍କି ଦେଖନା ଆମେ। 2 ନମ୍ବର ଆମେ ଦେଖନା ଯେ ବାଏ ଲେଖା ହେଇଥିବା, ବାଏର ଅର୍ଥ ହଉଛେ ସୁଦ୍ଧା, କିମ୍ବା ତମର କାଣା ଲେଖା ହେଇଥିବା? ବିଫୋର। କାଣା ଲେଖା ହେଇଥିବା? ବିଫୋର। ବିଫୋରର ଅର୍ଥ କାଣା? ପୂର୍ବରୁ। ବିଫୋରର ଅର୍ଥ ପୂର୍ବରୁ। ତ ଏଇ ଦୁଇଟାକେ, ତାପରେ ଆମକେ କାଣା ଦିଆ ହେଇଥିବା? ଆମକେ ଟାଇମ ଦିଆଯାଇଥିବା। କାଣାଟା? ଟାଇମ। କାଣାଟା? ସମୟ। କେନର ସମୟ? ପାଷ୍ଟର ଗୋଟେ ସମୟ। ତ ଏନ୍ତି କରି ଆମେ ଦେଖମା। ଆର୍ ଗୋଟେ କଥା ମୁଇଁ ତମକେ କହିଛେଁ, ଇ ତିନଟା ହଉଛେ ମଷ୍ଟ। ସବଜେକ୍ଟ ହେଲା, ହେଡ୍ ହେଲା, V3, ତାପରେ ଅବଜେକ୍ଟ କିମ୍ବା ଯାହା ବାକି ଯେତେ ନାଇଁ ରହିସି କେଁ, ସେଟା ଗୋଟେ ଟାଇମ ହଉ କିମ୍ବା ପ୍ଲେସ୍ ହଉ କିମ୍ବା ଅଦର ଯାହା ବି ବଲ, ଇ ମନକେ ଆମେ କାଁ ବୋଲି କହିସୁଁ ବୋଲି ତମକେ କହିଥିନି ମୁଇଁ। ଟାଇମ ହେଲା, ପ୍ଲେସ୍ ହେଲା, ଯେନ୍ଟା ବି ଦର୍ଶାଉ କିମ୍ବା ଅଦର, ଇ ମନକେ କହିସୁଁ ଆଡଜଙ୍କ୍ଟ। କାଁ ବୋଲି କହିସୁଁ? ଆଡଜଙ୍କ୍ଟ। ତ ଇ ମନକେ ଆମେ କେନେ ରଖସୁଁ? ଜେନେରାଲି ଆମେ ଇ ମନକେ ଲାଷ୍ଟରେ ଏକା ରଖସୁଁ। କେନେ ରଖସୁଁ? ଲାଷ୍ଟରେ, ବାକ୍ୟର ଲାଷ୍ଟ ନେ। ତ ଦେଖୁଁ ଆମେ କେତେ ସେଣ୍ଟେନ୍ସ ବନାବାକେ ଟ୍ରାଏ କରି ଦେଖୁଁ, ବନେଇ ପାରମା କି ନାଇଁ ଯେ। ହେଲା। ମୁଇଁ କହେବାର ଅଛେ, ଧରିନିଅ ମୁଇଁ କହେମି, ମୁଇଁ କହେବାର ଅଛେ କାଣା କି ନାଇଁ, ମୁଇଁ କହେମି, ଗତକାଲି 7ଟା ସୁଦ୍ଧା, ଗତକାଲି 7ଟା ସୁଦ୍ଧା ଭକ୍ତମାନେ ପୁରୀ ପହଞ୍ଚି ଯାଇଥିଲେ ବା ପୁରୀ ପହଞ୍ଚି ସାରିଥିଲେ ବୋଲି ମୁଇଁ କହେବାର ଅଛେ। ତ ଆମେ କହେମା କାଁ ବୋଲି କରି କିନି, ଗତକାଲି, ମୁଇଁ କହେମି ଗତକାଲି, କାଣା ବୋଲି କହୁଛେ ମୁଇଁ, 7ଟା ସୁଦ୍ଧା, ଗତକାଲି 7ଟା ସୁଦ୍ଧା ଭକ୍ତମାନେ ପୁରୀରେ, କାଣା ବୋଲି କହେମା ଆମେ, ପୁରୀରେ ପହଞ୍ଚି ଯାଇଥିଲେ, ପହଞ୍ଚି ଯାଇଥିଲେ। ଏବେ ମତେ ଗୁଟେ ଜିନିଷ କହ, ଇ ବାକ୍ୟକେ ଦେଖିକରି ପ୍ରେଜେଣ୍ଟରେ ତ ନାଇଁସେ, ପହଞ୍ଚି ଯାଇଥିଲେ, ଗଲେ ବୋଲି ବି ନାଇଁ କହେବା, ଯାଇଥିଲେ। ପୁଣି ଆମେ ଦେଖନା ଯେ ଗଲେ ବୋଲି କହିଥିଲେ ଆମେ ପାଷ୍ଟ ସିମ୍ପଲ ନେ ଲଗେଇଥିତା, ଯାଇଥିଲେ। ଯାଇଥିଲେ ମିନ୍ସ କାଏଁଟା? ଯାଇଥିଲେ ମିନ୍ସ ତାର ତ ଗୁଟେ ଟାଇମ ଦିଆଯାଇଛେ, ସେ ଟାଇମ ସୁଦ୍ଧା ବା ଟାଇମ ପୂର୍ବରୁ ପହଞ୍ଚିଥିଲେ ବୋଲି କୁହାଯାଉଛେ। ଗୁଟେ ଟାଇମ ବା ଗୁଟେ ଆମକେ କାଣା ଦେଇଛେ କି ନାଇଁ, ଗୁଟେ ଆମେ ସମୟ ଦେଇଛେ, ସେ ସମୟ ସୁଦ୍ଧା ବା by that time or before that time କାମଟା ସରି ଯାଇଥିଲା ବୋଲି ଆମକେ କହିଛେ। ତ ଯଦି କହିଛେ ବୋଲେ ଆମେ କେନ ରଖମା? ଆମେ ଇ ଟେନ୍ସ ରଖବା ପଡ଼ମା ଆମକେ ଷ୍ଟ୍ରକ୍ଚର ନେ, ହେଲା। ସବଜେକ୍ଟ, ହେଡ୍, V3, ତାପରେ ଅବଜେକ୍ଟ କମ୍ପ୍ଲିମେଣ୍ଟ, ଅଦର ୱାର୍ଡ, ତାପରେ ତମର କାଣା ଲାଷ୍ଟ କେ ଯେନ୍ ତମର ଟାଇମ ଫ୍ରେଜ ଇତ୍ୟାଦି ରହୁଛେ ବୋଲ, ଯେନ୍ଟା ପ୍ରିପୋଜିସନାଲ ଫ୍ରେଜ, ସେଟା ଆମକେ ରଖବାକେ ପଡ଼ବା। ତ ଇ ସେଣ୍ଟେନ୍ସ କେ ଆମେ କାଁ କରମା କି ନାଇଁ, ଓଡ଼ିଆ ଇଂରାଜୀରେ ଆମେ ବନାବାକେ ଟ୍ରାଏ କରି ଦେଖୁଁ ଇ ସେଣ୍ଟେନ୍ସ କେ କେନ୍ତି କୁ ବନାମା। ତ ଫାର୍ଷ୍ଟ କଥା ମୁଇଁ ତମକେ କାଁ ବୋଲି କହିଥିନି, ଯେତେବେଲେ ଆମେ ଗୁଟେ ସେଣ୍ଟେନ୍ସ ବନାସୁଁ, ସେଟା ଲେଖବାର ଉଦ୍ଦେଶ୍ୟରେ ହଉ କିମ୍ବା କହେବାର ଉଦ୍ଦେଶ୍ୟରେ ହଉ, ଫାର୍ଷ୍ଟ ଆମେ ୱାର୍ଡ ଦେଖସୁଁ। କାଣା ଦେଖସୁଁ? ୱାର୍ଡ। ୱାର୍ଡର ଅର୍ଥ କାଣା? ଶବ୍ଦ। ଦୁଇ ନମ୍ବର କାଣା ଦେଖସୁଁ? ଫ୍ରେଜ ଦେଖସୁଁ। କାଣା ଦେଖସୁଁ? ଫ୍ରେଜ। ଫ୍ରେଜର ଅର୍ଥ କାଣା? ବାକ୍ୟାଂଶ। କାଣା ଏଇଟା? ବାକ୍ୟାଂଶ। ତ ଏଇ ଦୁଇଟା ଜିନିଷ କେ ଦେଖମା। ତିନ୍ ନମ୍ବର ଜିନିଷ ଆମେ କାଣା ଦେଖମା? କେନ୍ ଟେନ୍ସ ନେ ଅଛେ। ଆର୍ ଟେନ୍ସ ନେ ଯଦି ଜାନି ପାରନା ବୋଲେ ଆମେ କାଣାଟା କରି ପାରମା? କେନ୍ ଷ୍ଟ୍ରକ୍ଚର ଅଛେ ଜାନି ପାରମା। ତାପରେ ଆମେ କାଣା କରମା? ସେମାନକେ ଆରେଞ୍ଜ କରି ନେମା। ଆରେଞ୍ଜ କରି ନେମା ବୋଲେ କାଣାଟା? ଆରେଞ୍ଜର ଅର୍ଥ କାଣା? ସଜେଇ ସଜେଇ ନେମା। ଏନ୍ତି ଖାଲି କରବାରଟା ନାଇଁ ଏଇଟା। ଆମେ ଗୁଟେ ଭାଷାରୁ, ହେଟା ହିନ୍ଦୀରୁ ଓଡ଼ିଆ ହଉ କିମ୍ବା ଓଡ଼ିଆରୁ ଇଂଲିଶ ହଉ କିମ୍ବା ଇଂଲିଶରୁ ହିନ୍ଦୀ ହଉ, ଗୁଟେ ଲାଙ୍ଗୁଏଜରୁ, from one language into another language ଆମେ ଗୁଟେ ଜିନିଷ ଟ୍ରାନ୍ସଲେଟ କରୁଛେଁ ବୋଇଲେ ଇଟା ହଉଛେ ତାର ପ୍ରୋସେସ। ଇଟା ହଉଛେ ତାର ପ୍ରୋସେସ। ଟ୍ରାନ୍ସଲେସନ କେ କେବେ ଘୁଷା ନାଇଁ ଯାଏ, ଟ୍ରାନ୍ସଲେସନ କେ ବି ବୁଝବାକେ ପଡ଼ସି ଯେ ସେ ଟ୍ରାନ୍ସଲେସନ ଯେନ୍ ବାକ୍ୟ ଦେଇଥିବା ସେନେ କେନ୍ କେନ୍ଟା ୱାର୍ଡ ଅଛେ ଆର୍ କେନ୍ କେନ୍ଟା ଫ୍ରେଜ ଅଛେ। ତାପରେ ଦେଖବାକେ ପଡ଼ବା ଯେ କେନ୍ ଟେନ୍ସ ନେ ଅଛେ। ସେ ଟେନ୍ସ ଜାନଲେ ଏଖା ଆମେ ତାର ଷ୍ଟ୍ରକ୍ଚର ଜାନି ପାରମା। ତାପରେ ସେ ୱାର୍ଡ ଫ୍ରେଜ ମାନକେ ସଜେଇ ନେବାକେ ପଡ଼ବା। ଏନ୍ତି କଲେ ଆମେ ଯେକୌଣସି ସେଣ୍ଟେନ୍ସ, ତମେ ଧରିନିଅ, ହଁ, ଗୁଟେ ଛାତ୍ର କିମ୍ବା ଛାତ୍ରୀ ନବମରେ ପଢୁଥାଉ କିମ୍ବା ଦଶମରେ ପଢୁଥାଉ କିମ୍ବା +2 ପଢୁଥାଉ କିମ୍ବା ତମେ ଯେକୌଣସି ଗୋଟେ କମ୍ପିଟେଟିଭ ଏକ୍ଜାମ କାଜେ ପ୍ରିପେୟାର କରୁଥାଉ, ତମକେ ଯଦି ଗୋଟେ ବାକ୍ୟ ଦରକାର ବୋଇଲେ ତମେ ଏନ୍ତି କରି ବନେଇ ପାରବ। ଆଉ ବାକ୍ୟରେ ଭୁଲ କେନ୍ଟା ଅଛେ ଜାନି ବି ପାରବ, ଯେନ୍ଟା କି ଆମର ଏରର ଡିଟେକ୍ସନ ଆଉ କରେକ୍ସନ ବୋଲି ହଉଛି କମ୍ପିଟେଟିଭ ଏକ୍ଜାମରେ ବି ତମକେ ସବୁନେ କାମ ଦେବା ଏଇଟା। ଓକେ, ଦେଖ, ଗତକାଲି ଲେଖା ହେଇଛେ, ତ ଇନେ ଏଖା ମୁଇଁ ଲେଖି ଦଉଛେଁ ନେ, ଗତକାଲି କାଣା ୟଷ୍ଟରଡେ ବୋଲି କହିସୁଁ ଆମେ। ଓକେ, 7ଟା ସୁଦ୍ଧା। ଏବେ ମତେ କହ, 7ଟା ସୁଦ୍ଧା ଲେଖା ହେଇଛେ। ଗତକାଲି ୟଷ୍ଟରଡେ ସେନେ ଗୁଟେ ୱାର୍ଡ ହେଲା ଏଇଟା, 7ଟା ସୁଦ୍ଧା ଏଇଟା ତ ୱାର୍ଡ ନାଇଁ, ସେଟା ଫ୍ରେଜ ହେଲାନେ। ଏବେ ମୁଇଁ ତମକେ କହିସି ଫ୍ରେଜ କେନ୍ତି ବନାସୁଁ। ଫ୍ରେଜ ଆମକେ ବନାମୁ, ଫାର୍ଷ୍ଟ ପ୍ରିପୋଜିସନ ଲଗାମା, ସୁଦ୍ଧା ବୋଇଲେ କାଁଟା ବାଏ, ଆଉ 7ଟା ବୋଇଲେ କାଁଟା ବୋଲି କହେମା କି ନାଇଁ, 7 ଓ କ୍ଲକ୍। କାଣା ବୋଲି କହେମା? 7 ଓ କ୍ଲକ୍। ତ ଏନ୍ତି ଲେଖନା ଆମେ, ବାଏ 7ଟା ସୁଦ୍ଧା। ଇନେ ତମକେ କେତେବେଲେ ଯେ ନାଇଁ କହେବା, ସକାଲେ କି ଇଭିନିଂ ନାଇଁ କହେବା, ଖାଲି 7ଟା ସୁଦ୍ଧା ବୋଲି କହିଛେ। ତ ଆମେ ବାଏ 7 ଓ କ୍ଲକ୍ ଲେଖିଦେନା ଏଇଟା। ଏବେ ମତେ କହ, ଭକ୍ତମାନେ, ଭକ୍ତମାନେ କେ ଆମେ କାଣା ବୋଲି କହିସୁଁ? ଭକ୍ତମାନେ କେ ଆମେ ଡିଭୋଟି ବୋଲି କହେମା। ତ ଡିଭୋଟି ବୋଲି ନାଇଁ କହିପାରୁ, ମାନେ ବୋଲି କହିଛେ, ତ ଡିଭୋଟିଜ ଲେଖମା। କାଣା ଲେଖମା? ଡିଭୋଟିଜ। ଏବେ କହ, ପୁରୀରେ, ପୁରୀରେ ବୋଇଲେ କାଣା ବୋଲି କହିସୁଁ ଆମେ? ପୁରୀ। ଇନେ କେତେ ଲୋକ୍ କାଁ ବୋଲବେ ଏବେ କି ନାଇଁ, ପୁରୀରେ ତ ଲେଖା ହେଇଛେ, ରେ କେ ଆମେ ଏଟ୍ ଲେଖମା, ନହେଲେ ଇନ୍ ଲେଖମା, ଇନ୍ ପୁରୀ ବା ଏଟ୍ ପୁରୀ। କିନ୍ତୁ କେତେ ଜିନିଷ ଆମକେ ଗ୍ରାମାରର ରୁଲ ହିସାବେ ଚାଲବାକେ ପଡ଼ବା। ଦେଖ, ଇଆଡ଼େ ଲେଖା ଯାଇଛେ କାଁଟା କି ନାଇଁ, ପହଞ୍ଚିବା। ପହଞ୍ଚିବା ହଉଛେ ରିଚ୍। ତ ରିଚ୍ ପରେ ପରେ କେବେ ବି ପ୍ରିପୋଜିସନ ନାଇଁ ବସେ, ଟିକେ ମନେ ରଖବ ଏଇଟା। ମାନେ କେତେ ପଏଣ୍ଟ ଯେ, କେତେ ପଏଣ୍ଟ କେ ଆମକେ ବୁଝବାକେ ପଡ଼ବା, କେତେ ପଏଣ୍ଟ କେ ଆମକେ ମନେ ରଖବାକେ ପଡ଼ବା। ଏବେ ଯେନ୍ତି ମୁଇଁ ବିଦ୍ୟାଳୟ ପହଞ୍ଚିନି ବୋଇଲେ ମୁଇଁ କାଁ ବୋଲି କହେମି? I reached school. ଇନେ I reached at ନାଇଁ ଲାଗେ ଏଇଟା। ମୁଇଁ ଘରେ ପହଞ୍ଚିନି ବୋଇଲେ I reached home ହେବା ଏଇଟା। ମୁଇଁ ଧରିନିଅ କହେବାର ଅଛି ସେମାନେ ମାର୍କେଟରେ ପହଞ୍ଚିବେ ବୋଇଲେ ମୁଇଁ କହେମି they will reach market. ଇନେ ରିଚ୍ ଏଟ୍ ନାଇଁ ଲେଖାଯାଏ। ତ ରିଚ୍ ପରେ ପରେ ଜେନେରାଲି ଟିକେ ପ୍ରିପୋଜିସନ ନାଇଁ ଲଗାଯାଏ, ଗ୍ରାମାଟିକାଲି ମାନେ ରଙ୍ଗ ବୋଲି ଏଇଟା ଧରାଯାଏସି ଇଂଲିଶ ନେ। ତ ଆମେ ଇନେ କିଛି ନାଇଁ ଲଗୁ, ପୁରୀରେ ବୋଇଲେ ବି ସିମ୍ପଲି ଆମେ ପୁରୀ ଏଖା ଲେଖମା, ଏଇଟା ଏତ୍କି ଗଲା। ଏବେ କହ, ପହଞ୍ଚିବା କାଁ ବୋଲି କହେସନ୍? ରିଚ୍ ବୋଲି କହେସନ୍। କାଣା ବୋଲି କହେସନ୍? ରିଚ୍। ଏତ୍କି ଆମେ ଲେଖିଦି ପାରନା, yesterday by 7 o'clock devotees Puri reach. କିନ୍ତୁ ଏନ୍ତି ଯଦି ମୁଇଁ ଲେଖିନେମି ବୋଇଲେ ଏଇଟା କାଣା କନି, ମୁଇଁ ଜଷ୍ଟ କପି ପେଷ୍ଟ କନି, ଏଇଟା ଓଡ଼ିଆର ୱାର୍ଡ ଆଉ ଫ୍ରେଜ ମାନକେ କପି ପେଷ୍ଟ କନି। କପି କନି ଆର୍ କାଣା କନି, ଖାଲି ପେଷ୍ଟ କରିଦେନି, ଲେଖି ଆନି ତଲେ ତଲେ। ଇଟା ମାନେ ଗୁଟେ ପ୍ରପର ଷ୍ଟ୍ରକ୍ଚର ନାଇଁ ସେ ଇଂଲିଶରଟା। ଇଂଲିଶର ପ୍ରପର ଷ୍ଟ୍ରକ୍ଚର କେତେବେଲେ ବନବା? ଇଟା ଆମେ ଫଲୋ କଲେ ଏଖା ବନବା। ଦେଖ, ସବଜେକ୍ଟ ଲେଖା ହେଇଛେ, ସବଜେକ୍ଟ କିଏ କୁହ ଇନେ? ଇନେ ଯେନ୍ ପହଞ୍ଚିବାର କାମଟା କରୁଛେ କିଏ? ମୁଇଁ ତମକେ ଅଲରେଡି ଜିନିଷ ମାନେ ବି କହିଛେ ମୁଇଁ ଯେ ଭର୍ବ ଆଗ ବାଛବ, ଭର୍ବ ମାନେ କାଣା? କ୍ରିୟା। କ୍ରିୟା କରୁଛେ କିଏ ବା ଡୁଅର କିଏ, ସେ ହଉଥିବା ସବଜେକ୍ଟ। ଏବେ କହ କାଣା? ପହଞ୍ଚି ଯାଇଥିଲେ। ପହଞ୍ଚିବା ଗୁଟେ କାମ କି ନାଇଁ? ତ ପହଞ୍ଚିବା ଯଦି କାମ ବୋଇଲେ କେନ୍ ମାନେ ପହଞ୍ଚିଲେ? ପୁରୀ ପହଞ୍ଚିଲେ ବୋଲି କହୁଛେ କି ନାଇଁ? ପୁରୀ ନାଇଁ ସେ, ପୁରୀରେ ପହଞ୍ଚିଲେ, କିନ୍ତୁ ପୁରୀ ପହଞ୍ଚିବା କେ ନାଇଁ ସେ। ତାପରେ କାଣା ଇନେ ତମର ଇ 7ଟା ସୁଦ୍ଧା, ଇଟା ଇ ହେଲେ ପହଞ୍ଚିବା କେ ନାଇଁ ସେ, କି ତମର ଗତକାଲି ହେଲେ ସେ ପହଞ୍ଚିବା କେ? ପହଞ୍ଚିବାର କାମଟା କରୁଛେ କିଏ? ଭକ୍ତମାନେ। ତ ଆମେ କାଣା କରିପାରମା କି ନାଇଁ, ଆମେ ଇନେ ଲେଖିପାରମା ଇଟା, ଇ ହଉଛନ୍ ସବଜେକ୍ଟ, କିଏ? ଭକ୍ତମାନେ ହଉଛନ୍ ସବଜେକ୍ଟ। ତ ଆମେ ଲେଖମା ଇନେ ଦ, ଲେଖମା ଆମେ ଡିଭୋଟିଜ୍, ରାଇଟ୍? କାଣା ଲେଖମା ଆମେ? ଦ ଡିଭୋଟିଜ୍। ଓକେ, ତ ଦ ଡିଭୋଟିଜ ଲେଖମା, ତ ଦ ଡିଭୋଟିଜ ଲେଖଲା ପରେ, ତାପରେ ଆମକେ କାଣା କରବା କି ନାଇଁ, ଆମେ ଇନେ ଯଦି ବାକି ଷ୍ଟ୍ରକ୍ଚର ଲଗାଲେ ଭୁଲ ହେବା। ତ ଦ ଡିଭୋଟିଜ ଲେଖଲା ପରେ ଆମକେ ଇଟାକେ ଫଲୋ କରବାକେ ପଡ଼ବା, ଇଂଲିଶ ଷ୍ଟ୍ରକ୍ଚର ଯେନ୍ଟା। ତ ଇନେ ହେଡ୍ ନାଇଁ ନେ ଆମେ, ତ ଆମର କାଣା ଓଡ଼ିଆରେ, କିନ୍ତୁ ଇଂଲିଶ ଲେଖଲା ବେଲେ ଆମକେ ହେଡ୍ ଲଗାବାକେ ବାଧ୍ୟ। କାଁ କାଜି ଗ୍ରାମାର କହୁଛେ ଆମେ ହେଡ୍ ଲଗାବାକେ ବାଧ୍ୟ ବୋଲିକି ରୁଲ ନେ। ତ ଦ ଡିଭୋଟିଜ ଆମକେ ହେଡ୍ ଲେଖବାକେ ପଡ଼ବା। ତାପରେ କାଁ ବୋଲି କହୁଛେ? ତାପରେ କହୁଛେ V3। ଓକେ, ଇନେ ପହଞ୍ଚିବା ହଉଛେ ଭର୍ବ, ପହଞ୍ଚିବା ଯେନ୍ଟା ରିଚ୍ ହଉଛେ ଭର୍ବ। ଯଦି ଇନେ ରିଚ୍ ଭର୍ବ ବୋଇଲେ ଆମେ ରିଚ୍ ଲେଖିଦେଲେ ଭୁଲ ହେବା। କାଁ କାଜି ରିଚ୍ ଲେଖିଦେଲେ ଭୁଲ ହେବା? କାଁ କାଜି ଗ୍ରାମାର କହୁଛେ 3 ନମ୍ବର ଫର୍ମ। 3 ନମ୍ବର ଫର୍ମ ବୋଇଲେ କାଁ ଏଟା? ଇନର 3 ନମ୍ବର ରିଚ୍ ହେସି, ତାପରେ 2 ନମ୍ବର ରିଚ୍ଡ ହେସି, କାଣା ହେସି? ରିଚ୍ଡ। ଆଉ 3 ନମ୍ବର ବି କାଣା ହେସି? ରିଚ୍ଡ ହେସି। 3 ନମ୍ବର କାଣା ହେବା? ରିଚ୍ଡ ହେବା। ତ ଇନେ ଆମକେ କାଣା କି ନାଇଁ, ଯଦି ଦ ଡିଭୋଟିଜ ହେଡ୍ ରିଚ୍ ଲେଖିଦେମି ବୋଇଲେ ତାହେଲେ ଏଟା କମ୍ପ୍ଲିଟଲି ରଙ୍ଗ ହେଇଯିବା। ତ କାଁଟା ଲେଖବାକେ ପଡ଼ବା? The devotees had reached. କାଁଟା ଲେଖବାକେ ପଡ଼ବା? Had reached. ଏତ୍କି ପଦେ ବାକ୍ୟ କମ୍ପ୍ଲିଟ ହେଲା ଏଟା। ତ ଆମେ ଯେନ୍ତି କହେନା ଭକ୍ତ ମାନେ ଡିଭୋଟିଜ କହେନା, କଟିଗଲା ଏଟା, ଦ ଡିଭୋଟିଜ ଲେଖନା। ତାପରେ ହେଡ୍ ଗଲା, ତାପରେ ରିଚ୍ ପହଞ୍ଚି ଗଲେ, କେତେଟା ଜିନିଷ ଆମର ପାଖେ ବାକି ରହିଲା? ପୁରୀରେ ବାକି ରହିଲା, 7ଟା ସୁଦ୍ଧା ବାକି ରହିଲା, ଗତକାଲି ବାକି ରହିଲା। ଏବେ ଆମେ ସଜାମା କେନ୍ତି କରି, କେନ୍ଟା ପରେ କେନ୍ଟା ଲେଖମା, ଏଟା ହଉଛେ ମେନ୍ ଜିନିଷ। ଷ୍ଟ୍ରକ୍ଚର ଆମେ ଦେଖୁଁ, ଷ୍ଟ୍ରକ୍ଚର କାଁଟା? The devotees had reached, ମାନେ ଭକ୍ତ ମାନେ ପହଞ୍ଚି ଗଲେ। ତାପରେ ଆମେ କ୍ୱେଶ୍ଚିନ୍ ପଚରାମା, ପହଞ୍ଚିବାର କାଜେ ନିହାତି ଆମକୁ ଗୋଟେ ଜାଗା ଦରକାର ବା ପ୍ଲେସ୍ ଦରକାର। ତ କେନ୍ ଜାଗାନେ ପହଞ୍ଚିଲେ, ଏଟା ତମକେ କ୍ୱେଶ୍ଚିନ୍ ପଚରାବାକେ ପଡ଼ବା। କେନ୍ ଜାଗାନେ ପହଞ୍ଚିଲେ? ସେମାନେ ପୁରୀରେ ପହଞ୍ଚିଲେ। ତ ପୁରୀରେ ପହଞ୍ଚିଲେ ବୋଇଲେ ଏଟାର ପରେ ପରେ ତମକେ ପୁରୀ ଲଗାବାକେ ବାଧ୍ୟ। ତ ଆମେ କାଁଟା ଲେଖମା? The devotees had reached. ତାପରେ ଆମେ ୟଷ୍ଟରଡେ ବା ଏଟ୍ 7, ବାଇ 7 ଓ କ୍ଲକ୍ ନାଇଁ ଲେଖି ପାରୁଁ। ସେମାନେ ପହଞ୍ଚିଲେ, ପ୍ଲେସ୍ କେନ୍ଟା, କେନ୍ ଜାଗାନେ? ପୁରୀନେ। ତ ପୁରୀ ଆମକେ ନେକ୍ସଟ ବସାବାକେ ପଡ଼ବା। ତ ଆମେ ଲେଖମା କାଁଟା? ପୁରୀ। The devotees had reached Puri. Okay, ତ ପୁରୀରେ ଭକ୍ତମାନେ ପହଞ୍ଚି ଗଲେ। ଏତ୍କି ପତେ ଗଲା ଆମରଟା। କେତେଟା ୱାର୍ଡ ବାକି ରହିଲା? ଦୁଇଟା। ଗୁଟେ ରହିଲା 7ଟା ସୁଦ୍ଧା, ଆଉ ଗୁଟେ ରହୁଛେ ଗତକାଲି। ଏବେ କେନ୍ଟାକେ କେନ୍ ପରେ ବସାମା ବୋଇଲେ ଫାର୍ଷ୍ଟ ୟଷ୍ଟରଡେ ସେ ଲେଖମା କି ଫାର୍ଷ୍ଟ ବାଇ 7 ଓ କ୍ଲକ୍ ଲେଖମା, କେନ୍ତି କରି ଲେଖମା ଏଟା? ଇନର ବି ରୁଲ ଅଛେ। ଇନର ବି ରୁଲ କାଁଟା? ଦେଖବ ତମେ ଯେ ସ୍ମଲ୍ କେନ୍ଟା, ଛୋଟ କେନ୍ଟା, ତାପରେ ଦେଖବ ବିଗ୍ କେନ୍ଟା। ବୋଇଲେ ସ୍ମଲ୍ ୟୁନିଟ୍ କେନ୍ଟା, ବିଗ୍ ୟୁନିଟ୍ କେନ୍ଟା। ଗତକାଲି ବା ୟଷ୍ଟରଡେ ଇଟା ଗୁଟେ ବି ଟାଇମ୍ କେ ବୁଝଉଛେ, ଆଉ 7 ଓ କ୍ଲକ୍ ଇଟା ଗୁଟେ ବି ଟାଇମ୍ କେ ବୁଝଉଛେ। କିନ୍ତୁ ଇ ଭିତରେ ଦେଖବ ଯେ ଛୋଟଟା କେନ୍ଟା, ଛୋଟଟାକେ ଆମେ ଆଗ ବସାମା, ତାପରେ ବଡ଼ଟାକେ ବସାମା। ବୋଇଲେ 7ଟା ସୁଦ୍ଧା, 7ଟା ସୁଦ୍ଧା ବୋଇଲେ 7 ବାଜିଛେ ବୋଲି କହୁଛେ, 7ଟା ସମୟରେ। ଗତକାଲି ହଉଛେ ଗୁଟେ ଡେ। ତ ତମେ ଇନୁ ଚିନ୍ତା କରବାକେ ପଡ଼ବା ଯେ ଗୁଟେ ଡେ ହଉଛେ ବଡ଼ ଜିନିଷ, 24 ଘଣ୍ଟାକେ ନେଇକରି ଗୁଟେ ଡେ ହଉଛେ। 24 ଘଣ୍ଟା ଭିତରେ 1, 2, 3, 4 ଏନ୍ତି ତମର ଅନେକ ଘଣ୍ଟା ଯାଉଛେ। ତ 7ଟା, 8ଟା, 9ଟା ଇମାନେ ହଉଛେ ଛୋଟ ଟାଇମ୍, ଆଉ ଡେ ହଉଛେ ଗୁଟେ ବଡ଼ ଟାଇମ୍। ତ ଇନୁ ଆମେ ଜାନି ପାରନା ଯେ ଆମକେ ଇନେ ୟଷ୍ଟରଡେ ଯଦି ଲେଖିଦେମା ଫାର୍ଷ୍ଟ ଆର୍ ବାଇ 7 ଓ କ୍ଲକ୍ ପରେ ଲେଖଲେ ଭୁଲ ହେଇଯାଉଛେ। କାଁ କାଜି ଫର୍ମୁଲା କହୁଛେ ସ୍ମଲ୍ ରୁ ବିଗ୍ ବୋଲି କରି। ତ ସ୍ମଲ୍ ଆମେ ଫାର୍ଷ୍ଟ ଲେଖମା, ବାଇ 7 ଓ କ୍ଲକ୍। କାଁ ଲେଖମା? ବାଇ 7 ଓ କ୍ଲକ୍, 7ଟା ସୁଦ୍ଧା। ତାପରେ କାଁ ଲେଖମା ଆମେ? ତାପରେ ଲେଖମା ୟଷ୍ଟରଡେ। ତ ଏନ୍ତି ଯଦି ଲେଖମା, the devotees had reached Puri by 7 o'clock yesterday, ଗତକାଲି 7ଟା ସୁଦ୍ଧା ଭକ୍ତମାନେ ପୁରୀରେ ପହଞ୍ଚି ଯାଇଥିଲେ। ଆମର ଯେନ୍ତି ବାକ୍ୟକେ ବି ଇଂଲିଶ ଆମେ ବନେଇ ଦେଇ ପାରମା। ଆଶା କରୁଛେଁ ଏତ୍କି ବୁଝି ପାରଲ ବୋଲି କରି। ଓକେ, ତ ଆଶା କରୁଛେଁ ଏନ୍ତି ସେଣ୍ଟେନ୍ସ ମାନେ ତମେ ବନେଇ ପାରବ ବୋଲି କରି। ତ ଫାର୍ଷ୍ଟ ତମେ ରଖବ ସବଜେକ୍ଟ, ସବଜେକ୍ଟ ରଖଲା ପରେ ରଖବ ହେଡ୍, ତାପରେ ରହେବା V3, ଦେନ୍ ରହେବା ତମର ବାକି ଜିନିଷ ମାନେ। ଟାଇମ୍ ଯେନ୍ ଫ୍ରେଜ୍ ମାନେ ଆଇସି, ସେଟାକେ ବି ତମେ ଗୁଟେକେ ଦେଇଛେ ବୋଲେ ରଖିଦେବ, ଦୁଇଟା ତିନିଟା ଦେଇଛେ ବୋଲେ ତାକେ ସଜେଇ ସଜେଇ କରି ନେବ। ଯେନ୍ତି କି ଆମେ କହେବାର ଅଛେ, ମୁଇଁ କହେମି ଏବେ, ଦେଖ, ଆମେ କହେବାର ଅଛେ କାଣା କି ନାଇଁ, ମୁଇଁ କହେନି ନା କାଣା କି ନାଇଁ, ତମର ସନ୍ଧ୍ୟା 7ଟା ସୁଦ୍ଧା ଗତକାଲି ବୋଲି। ତ 7ଟା ସୁଦ୍ଧା ହଉଛେ ଛୋଟ ଟାଇମ୍ ଫ୍ରେଜ୍, ତାପରେ ୟଷ୍ଟରଡେ ହଉଛେ ବଡ଼ଟା। ତ ଫାର୍ଷ୍ଟ ବାଇ 7 ଓ କ୍ଲକ୍ ରଖନି, ତାପରେ ୟଷ୍ଟରଡେ ରଖନି ମୁଇଁ। ସେନ୍ତି ବେଲେ ତମେ ଦେଖବ କେନ୍ ଟାଇମ୍ ଛୋଟଟା, କେନ୍ ଟାଇମ୍ ବଡ଼ଟା, ସେଇ ହିସାବେ ତମେ କାଁ କରି ନେବ କି ନାଇଁ, ସଜେଇ ସଜେଇ କରି ରଖି ନେବାକେ ପଡ଼ବା ତମକେ ସବୁ। ଠିକ୍ ଅଛେ ଏତ୍କି? ତ ଦେଖୁଁ, ଆମେ ଆର୍ କେତେ ସେଣ୍ଟେନ୍ସ ବନାବାକେ ଟ୍ରାଏ କରି ଦେଖୁଁ। ହେଲା, ଯେନ୍ତି ସେଣ୍ଟେନ୍ସ ବି ଆମେ ବା ଯେନ୍ତି ବାକ୍ୟ ବି ଯେନ୍ ଟେନ୍ସରେ, ଯେନ୍ ସବ୍ ଟେନ୍ସରେ ଦେଇଥାଉ, ଆମେ କାଁ କରି ପାରମା? ତାକେ କ୍ଲିୟରଲି ବନେଇ ଦେଇ ପାରମା। ଖାଲି ଆମକେ କାଣା ଦରକାର? ଆମେ ଖାଲି ୱାର୍ଡ କେନ୍ଟା ବୁଝବାର ଅଛେ, ଫ୍ରେଜ୍ କେନ୍ଟା ଜାନବାର ଅଛେ, କେନ୍ ଟେନ୍ସରେ ଅଛେ ଜାନବାର ଅଛେ, ସେମାନେ ମାନେ ଏକ୍ଜାକ୍ଟ ଟେନ୍ସଟା ଆଉ ତାର ଷ୍ଟ୍ରକ୍ଚର ମନେ ଥିବାର ଅଛେ, ତାପରେ ଆମେ ଆରେଞ୍ଜ କରି କରି ନେମା। ତ ମୁଇଁ କହେବାର ଅଛେ, ନେକ୍ସଟ ବାକ୍ୟ ମୁଇଁ କହେମି, ମା ମୋ ପାଇଁ, ଧରିନିଅ ମୁଇଁ କହେବାର ଅଛେ ସନ୍ଧ୍ୟା ସୁଦ୍ଧା, ମା ମୋ ପାଇଁ ସନ୍ଧ୍ୟା ସୁଦ୍ଧା ରୋଷେଇ, ମୁଇଁ କହେବାର ଅଛେ, କରି ସାରିଥିଲେ। ତ ମୁଇଁ କହେମି, ମା ମୋ ପାଇଁ ସନ୍ଧ୍ୟା ସୁଦ୍ଧା ରୋଷେଇ କରି ସାରିଥିଲେ। କରିଥିଲେ। ଇନେ ଦେଖ କାଁ ବୋଲି କହୁଛେ ବୋଇଲେ ଗୁଟେ ଟାଇମ ଦେଇଛେ ଆମକେ ସନ୍ଧ୍ୟା ସୁଦ୍ଧା। କାଁ ବୋଲି କହିଲା? ସନ୍ଧ୍ୟା ସୁଦ୍ଧା ବୋଇଲେ ତମର ସନ୍ଧ୍ୟା ହେବାର ପୂର୍ବରୁ କାମଟା ସରିଥିଲା ନେ ବୋଲି କହୁଛୁ ଆମେ। ବୋଇଲେ କାମ ସରବାର ଉପରେ ଫୋକସ୍ ଅଛେ। ଯେନ୍ତି କି ଆମେ କହେନା ଗତକାଲି 7ଟା ସୁଦ୍ଧା ସେମାନେ ପୁରୀରେ ପହଞ୍ଚି ସାରିଥିଲେ, ପୁରୀନେ ପହଞ୍ଚିବାର କାମଟା ସରିଛେ, ସରଲା ସେ ପାଷ୍ଟର। ଏବେ ଗତକାଲି, ୟଷ୍ଟରଡେ ହଉଛେ ପାଷ୍ଟ, ତ 7ଟା ସୁଦ୍ଧା ହଉଛେ ତମର ଟାଇମ। ତ ପାଷ୍ଟର ଗୁଟେ ଟାଇମ ସୁଦ୍ଧା କାମଟା ସରିଥିଲା ବୋଲି ଯେନ୍ତି ବୁଝଉଛେ, ଇ ବାକ୍ୟନେ ବି ଦେଖ ସନ୍ଧ୍ୟା ସୁଦ୍ଧା ବୋଇଲେ ସନ୍ଧ୍ୟା ହେବାର ପୂର୍ବରୁ, ସନ୍ଧ୍ୟା ବି ଗୁଟେ ଟାଇମ ଏଖା, ତ ସନ୍ଧ୍ୟା ହେବାର ପୂର୍ବରୁ କରି ରୋଷେଇ କାମଟା ସରିଥିଲା ବୋଲିକରି କୁହାଯାଇଛେ ଇନେ। ତ ଇ ବାକ୍ୟକେ ଆମେ ବନାମା କେନ୍ତି? ଫାର୍ଷ୍ଟ କାମ ଯେନ୍ତି ଆମେ କହେମା ୱାର୍ଡ ଆର୍ ଆମେ କାଣା ଫ୍ରେଜ ବାଛି ଦେମା ଆମେ। ଦେଖ ଲେଖା ହେଇଛେ ମା ଲେଖା ହେଇଛେ, ଆମେ କାଁଟା ଲେଖମା ଆମେ? ମଦର। କାଁଟା ଲେଖମା ଆମେ? ମଦର। ମୋ ପାଇଁ ଲେଖା ହେଇଛେ। ଏବେ ତମେ ମାନେ କହ, ଇଟା ୱାର୍ଡ ହେବା କି ଫ୍ରେଜ ହେବା? ଇଟା ଫ୍ରେଜ ହେବା। ମୋ ଗୁଟେ ଅଛେ, ପାଇଁ ଗୁଟେ ଅଛେ, କିନ୍ତୁ ଫ୍ରେଜ କେନ୍ତି କି ବନାସୁଁ? ଇନେ ମି ଫର ଲେଖମା କେଁ? ନାଇଁ ହେଇପାରେ। ଏବେ ଏଖା ମୁଇଁ ତମକେ କହିନି ଇଂଲିଶର ପ୍ୟାଟର୍ନ କାଁଟା। ଇଂଲିଶର ପ୍ୟାଟର୍ନ ହଉଛେ ପ୍ରିପୋଜିସନ ପ୍ଲସ ନାଉନ, ରାଇଟ? ତ ଆମେ କାଁଟା ଲେଖମା ଇନେ? ମି ଫର ନାଇଁ ସେ, ଫର ମି। କାଁଟା ହେବା? ଫର ମି। ତାପରେ ଦେଖ ସନ୍ଧ୍ୟା ସୁଦ୍ଧା, ଇଟା ଗୁଟେ ଫ୍ରେଜ ଆଇଲା। ଏବେ କାଁ ବୋଲି ବନାବ ତମେ? ସେମ୍ ଜିନିଷ ଏଖା, ଇନେ ଇଭିନିଂ ବାଇ ଲେଖମା କେଁ? ନାଇଁ, ବାଇ ଇଭିନିଂ। କାଁଟା ଲେଖମା ଆମେ? ବାଇ ଇଭିନିଂ। ତ କାଁଟା ଲେଖମା? ବାଇ ଇଭିନିଂ। ଏବେ କହ, ରୋଷେଇ କରିବାକେ କାଁ ବୋଲି କହେସନ୍? ରୋଷେଇ କରିବାକେ କୁକ୍ ବୋଲି କହେସନ୍। କାଣା ବୋଲି କହେସନ୍? କୁକ୍। ତ ଏତ୍କି ଆମେ ପାଇ ପାରନା ଇଟା। ତ ଇ ଜିନିଷକେ ଆମେ କାଁ କର୍ମା ଏବେ? ତାକେ ଆମେ 1 ନମ୍ବର କାମ କାଁ କରନା କହ? ଦେଖ, ଇଆଡ଼େ ଦେଖ, 1 ନମ୍ବର ଜିନିଷ କାଣା? ୱାର୍ଡ ଖୁଜନା। ଦେଖ, ୱାର୍ଡ କେନ୍ କେନ୍ଟା ଅଛେ। ଦେଖ, ମଦର ଗୁଟେ ୱାର୍ଡ, କୁକ୍ ଗୁଟେ ୱାର୍ଡ, ୱାର୍ଡ ଖୁଜନା। 2 ନମ୍ବର ଦେଖ, ଫ୍ରେଜ ବା ବାକ୍ୟାଂଶ ଖୁଜନା ହେଲା, ଫର ମି ଗୁଟେ ଫ୍ରେଜ, ବାଇ ଇଭିନିଂ ଗୁଟେ ଫ୍ରେଜ, ଖୁଜନା ନା ଆମେ। 3 ନମ୍ବର ଆମେ କାଁ ଡିଟରମାଇନ କର୍ମା? ଟେନ୍ସ, କେନ୍ ଟେନ୍ସରେ ଅଛେ। ଦେଖ, ରୋଷେଇ କରି ସାରିଥିଲେ ବୋଇଲେ ରୋଷେଇ କାମଟା ସରିଥିଲା ବୋଲି କହୁଛେଁ, ପ୍ରେଜେଣ୍ଟରେ ନାଇଁ ନେ, କେନେ ଅଛେ? ପାଷ୍ଟନେ। ପାଷ୍ଟର ବି କେନେ ଅଛେ ବୋଲି କହୁଛେଁ, ଗୁଟେ ଟାଇମ ସୁଦ୍ଧା କାମ ସରିଥିଲା, କେନେ ରଖସାଁ ଆମେ ଜାନିଛାଁ? ପରଫେକ୍ଟ। କେନେ ରଖସାଁ? ପରଫେକ୍ଟ। ତ ଟେନ୍ସ ଜାନି ପାରନା, ଟେନ୍ସ ଜାନି ପାରଲା କେ ଷ୍ଟ୍ରକ୍ଚର ମନେ ପଡ଼ଲା ଆମକେ କାଣା? ସବଜେକ୍ଟ ଲାଗ୍ସି, ହେଡ୍ ଲାଗ୍ସି, ତାପରେ V3 ଲାଗ୍ସି, ତାପରେ ବାକିଟା ରହିସି। ତ ଇଟା ଆମେ ଜାନି ପାରନା। ଏବେ କାଁ କର୍ମା? ଲାଷ୍ଟ କାମ, ଲାଷ୍ଟ କାମ ଆରେଞ୍ଜ। ଆରେଞ୍ଜର ଅର୍ଥ କାଁ? ଏଟା ଗୁଟେ ଜିନିଷକେ ଆମେ ସିକ୍ୱେନ୍ସିଆଲି ଠିକ୍ ଅର୍ଡରନେ ଲେଖି ଲେଖି ନେମା। ଦେଖମା, ଠିକ୍ ଅର୍ଡରନେ ଲେଖି ଲେଖି ନୁ, ଲେଖି ଲେଖି ନେଲେ ଲାଷ୍ଟକେ କାଣା ହେବା? ଲାଷ୍ଟକେ ତମେ ପାଇବ ସେଣ୍ଟେନ୍ସ। କାଣା ହେବା? ତମର ଗୁଟେ ସେଣ୍ଟେନ୍ସ ବାହାରିବା। ଓକେ, ଦେଖ, ତ କେନ୍ତି ଆମେ ଜାନସାଁ ଯେ କେନ୍, ମାନେ ଆମେ ଅର୍ଡର, ତ ମୁଇଁ ତ କହିନି ତମକେ ଆରେଞ୍ଜ କରି ନେମା ବା ସିକ୍ୱେନ୍ସ ଲେଖି ନେମା, ତାପରେ କେନ୍ଟା ପରେ କେନ୍ଟା ସଜାସୁଁ, ଏଇଟା ଜାନି ପାରଲ ତମର ସବଜେକ୍ଟ। ଓକେ, ଏବେ ତମର କନଫ୍ୟୁଜନ ହେବା, ସବଜେକ୍ଟ କେନ୍ଟା ଚିହ୍ନବାର ବି ତମକେ ଭିଡ଼ ହଉଥିବା। ତ ମୁଇଁ ତମକେ ଆଗରୁ କହିଛେଁ, ଫାର୍ଷ୍ଟ ତମେ ଭର୍ବକେ ଧରବ। କାକେ ଧରବ? ଭର୍ବକେ। ଭର୍ବ ମାନେ କ୍ରିୟା, ରୋଷେଇ କରିବା ହଉଛେ ଗୁଟେ କାମ, କାମ ବୋଇଲେ ଇଟା ହଉଛେ ଭର୍ବ। ଭର୍ବକେ ତମେ ଧରଲ ବୋଇଲେ ତମେ ଖୁଜି ନେବ ଯେ ଭର୍ବକେ କରୁଛେ କିଏ, ଡୁଅର କିଏ, who is the doer of the action ବା ଡୁଅର ଅଫ the verb. ସେ କାମର କର୍ତ୍ତା କିଏ ବା କରୁଛେ କିଏ? ରୋଷେଇ କରିବା କାମ ଇନେ କିଏ କରୁଛେ? ବାପା କରୁଛନ୍ କେ ନାଇଁ ସେ କି, ମୁଇଁ କରୁଛେଁ କେ ନାଇଁ ସେ କି, ସାଙ୍ଗସାଥି କରୁଛନ୍ କେ ନାଇଁ ସେ, କିଏ ବୋଲି କୁହାଯାଇଛେ? ଇନେ କୁହାଯାଇଛେ ମା। ମା ରୋଷେଇ କଲେ ବୋଲି କୁହାଯାଇଛେ। ତ ରୋଷେଇ କରବାର କାମ କିଏ କରୁଛନ୍? ରୋଷେଇ କରବାର କାମ କରୁଛନ୍ ମା। ଓକେ, ତ ଆମେ ଜାନି ପାରନା ଯେ ଯଦି ଇନେ ଭର୍ବ ଯଦି ତମର କୁକ୍ ହଉଛେ, ତାର ତ ସବଜେକ୍ଟ କିଏ ହେବା? ମଦର। କିଏ ହେବା? ମଦର। ଏତ୍କି ଜାନି ପାରନା। ଓକେ, ବାକିଟା ଏବେ ସଜେଇ ସଜେଇ ନେମା। ଦେଖ, ସବଜେକ୍ଟ କିଏ? ମଦର। ଜାନି ପାରନା ଆମେ, ଲେଖନା ମଦର ହେଲା। ଏବେ କହ, ଡାଇରେକ୍ଟ ଫର ମି ନାଇଁ ଲେଖିପାରେଁ, ବାଇ ଇଭିନିଂ ନାଇଁ ଲେଖିପାରେଁ କି କୁକ୍ ନାଇଁ ଲେଖିପାରେଁ, ଆମକେ ଷ୍ଟ୍ରକ୍ଚରକେ ଫଲୋ କରବାକେ ପଡ଼ବା। କାଣା ସେ ଷ୍ଟ୍ରକ୍ଚର? ତ ପାଷ୍ଟର ପରଫେକ୍ଟ ବନାବାର ଲାଗି ହେଡ୍ ଗୁଟେ ଲଗାବାକେ ବାଧ୍ୟ। କାଁ ଯେ ହେଡ୍ ଆଇଲେ ଏଖା, ଇ ହେଡ୍ ଆସିକି ତାର ଅର୍ଥ କାଁ କରୁଛେ କି ନାଇଁ, ଇ ପାଷ୍ଟ ପରଫେକ୍ଟଟା ଷ୍ଟ୍ରକ୍ଚର ବୋଲି ଆମକେ ଜଣାବାର ନେ ହେଲ୍ପ କରୁଛେ। ତ ହେଡ୍ ଆମେ ଇନେ ଏବେ ପଚରାବ ତମେ କେତେ ଲୋକ ଯେ ହେଡ୍‌ର ଅର୍ଥ କାଁଟା? ହେଡ୍‌ର ଅର୍ଥ କାଁଟା, ଇ ଜିନିଷକେ ଛାଡ଼, ତମେ ହେଡ୍‌ର ଅର୍ଥ ନାଇଁ ବି ଥିବା। ହେଡ୍ କାଁ କାଜି ଆଇଛେ ଇନେ? ହେଡ୍ ଆସିଛେ ତମର ପାଷ୍ଟ ପରଫେକ୍ଟ ଷ୍ଟ୍ରକ୍ଚର ଫର୍ମେସନ କାଜି। ହେଲ୍ପିଂ ଭର୍ବର ମେନ୍ କାମ ଏଖା ହଉଛେ ଏଇଟା ଯେ ହେଲ୍ପିଂ ଭର୍ବ ଆଇଲେ ଏଖା ଆମେ ଜାନି ପାରୁଛେଁ ଯେ କେନ୍, ଏବେ ଯେନ୍ତି ଇନେ have, hedge ଥିଲେ ଆମେ ଜାନି ପାରତାଁ ଯେ ପ୍ରେଜେଣ୍ଟ ପରଫେକ୍ଟ ନେ ଅଛେ। ହେଡ୍ ସେନ୍ତି ଆସିଛେ, ଆମେ ଜାନି ପାରନା ପାଷ୍ଟ ପରଫେକ୍ଟ ନେ ଅଛେ। ତ ପାଷ୍ଟ ପରଫେକ୍ଟ ଷ୍ଟ୍ରକ୍ଚର ବନାବାର ଲାଗି ହେଡ୍ ଆଇଛେ। ଇନର ମିନିଂ କାଁଟା ଏଇଟା ମ୍ୟାଟର ନାଇଁ ସେ। ତ ଆମେ କାଣା ଲଗାମା ଆମେ? Mother had. ଏବେ ମତେ ତମେ କହ, ମେନ୍ ଭର୍ବ କାଁଟା ବା ଭର୍ବ କାଁଟା? କୁକ୍ ବା ରୋଷେଇ କରିବା, କିନ୍ତୁ କୁକ୍ ଲେଖିଦେମି କେ? ନାଇଁ, V3 କହିଛେ ତମକେ। ତ ତମେ ଜାନିଛ କୁକ୍ ହେସି, ତାପରେ ହେସି କୁକ୍ଡ, ତାପରେ 3 ନମ୍ବର ବି ହେସି କୁକ୍ଡ। ତ କେତେ ନମ୍ବର ଲଗାମା? 3 ନମ୍ବର। ତ ମଦର ହେଜ୍ କୁକ୍ଡ। କାଁଟା ଲେଖମା ଆମେ? ମଦର ହେଜ୍ କୁକ୍ଡ। ମା ରୋଷେଇ କରି ସାରିଥିଲେ। ଏବେ ତମେ କ୍ୱେଶ୍ଚିନ୍ ପଚର, ଫର ହୁମ୍, କାର ଲାଗି ରୋଷେଇ କରିଛନ୍ ବୋଲେ ଯାର ଲାଗି ଗୁଟେ କରିଥିବେ ନେ। ତମେ ନିଜକେ ନିଜ୍ ବି କେତେ କ୍ୱେଶ୍ଚିନ୍ ପଚରାବାକେ ପଡ଼ବା। ହେଲା, ତ କାଣା ଲେଖମା ଆମେ? ଫର ମି। କାଣା ଲେଖମା ଆମେ? For me. Mother has cooked for me. କାଁଟା ବୋଲି କହିଛେ, ଲାଷ୍ଟ କେନ୍ଟା ଛାଡ଼ି ହେଲା ଟାଇମ୍ ଫ୍ରେଜ୍? ସନ୍ଧ୍ୟା ସୁଦ୍ଧା। ଆମେ କହେମି ବାଇ ଇଭିନିଂ। କାଣା ବୋଲି କହେମି? ବାଇ ଇଭିନିଂ। ତ mother has cooked for me by evening. ତ ସନ୍ଧ୍ୟା ସୁଦ୍ଧା ମା ମୋ ପାଇଁ ରୋଷେଇ କରି ସାରିଥିଲେ। ଇ ବାକ୍ୟ ତମର ରେଡି। ଓକେ, ଗୁଟେ ଜିନିଷ ମୁଇଁ ତମକେ କହେମି, ତମେ ନବମ ପଢୁଥ କିମ୍ବା ଦଶମ ପଢୁଥ କିମ୍ବା +2 କିମ୍ବା ଯେକୌଣସି ଗୋଟେ କମ୍ପିଟେଟିଭ୍ ପିଲା ବି ମୋର ଭିଡିଓ ଦେଖୁଥ, ଇ ଭିଡିଓକେ ଖାଲି ତମେ ସେ କାବା ଭକୁଆ ଭଳିଆ, ଖାଲି ସେ ଫିଲ୍ମ ଦେଖଲା ଭଳିଆ ତମେ ଖାଲି ଭିଡିଓ ଦେଖଲେ କିଛି କାମ ନାଇଁ ଦିଏ। ମେନ୍ କାମ, ତମେ ନାଇଁ କେଁ ଭିଡିଓକେ ଟିକେ ସିରିୟସ୍ ହେଇକି ଦେଖବ ବା ଆଟେନସନ୍ ଦେଇକି ଦେଖବ ଯେ ଆକ୍ଚୁଆଲି ସାର୍ କାଣା କହୁଛନ୍, କେନ୍ ଜିନିଷ ବୁଝାବାକେ ଚାହୁଁଛନ୍। ମୁଇଁ ତ ମୋର୍ ସାଇଡ୍ରୁ ଏଫର୍ଟ କରୁଛେଁ, ତମେ ତମର୍ ସାଇଡ୍ରୁ ଏଫର୍ଟ କରବାକେ ପଡବା। ବିନା ପରିଶ୍ରମରେ ବା ବିନା ମେହନତ କିଛି ନାଇଁ ହୁଏ। ତ ତମେ କାଣା କିନି ଖାଲି ଭିଡିଓକେ ତମେ ଫିଲ୍ମ ଦେଖଲା ଭଳିଆ ଦେଖଲେ ନାଇଁ ହୁଏ, ନୋଟବୁକ୍ ବା ଖାତା ଧରିକି ଦେଖବାକେ ପଡବା, ସାଙ୍ଗେ ନୋଟ୍ କରବ, ଆଉ ତାକେ ବୁଝବାକେ ଚେଷ୍ଟା କର। ନିଜେ ଯେତ୍କି ତମେ ଟ୍ରାଏ କରବ ନିଜର ସାଇଡ୍ରୁ, ସେତ୍କି ଗୁଟେ ଜିନିଷ ପସିବଲ୍ ହେଇଯିବା। ମୁଇଁ ତ ମୋର୍ ସାଇଡ୍ରୁ ଯେତେ ଟ୍ରାଏ କରବା କଥା କରୁଛେଁ। ତ ଏନ୍ତି କରି ଆମେ କାଁ କରି ପାରମା? ସେଣ୍ଟେନ୍ସ ଆମେ ବନେଇ ଦେଇ ପାରମା। ତ ବୁଝି ପାରୁଛ? ତ ତମେ କାଁ କରବ କି ନି, ତମକେ ମୁଇଁ ଦୁଇଟା ସେଣ୍ଟେନ୍ସ ଦଉଛେଁ, ସେ ଦୁଇଟା ସେଣ୍ଟେନ୍ସ ବନାବାକେ ଚେଷ୍ଟା କରବ। କେନ୍ ଷ୍ଟ୍ରକ୍ଚର ଲଗେଇ କରି? Past perfect. ତ ଏବେ ମୁଇଁ ତମକେ କହିନି ପାଷ୍ଟ ପରଫେକ୍ଟର ଷ୍ଟ୍ରକ୍ଚର କାଁଟା। ପାଷ୍ଟ ପରଫେକ୍ଟର ଷ୍ଟ୍ରକ୍ଚର ହଉଛେ ସବଜେକ୍ଟ ରହିସି, ତାପରେ ହେଡ୍ ରହିସି, ତାପରେ ତମର କାଁଟା V3 ରହିସି, ତାପରେ ଅବଜେକ୍ଟ ହେଲା, କମ୍ପ୍ଲିମେଣ୍ଟ ହେଲା, ଆଡଜଙ୍କ୍ଟ ହେଲା, ହେଲା, ଏ ବାକି ଜିନିଷ ମୋର ରହିସି ସବୁ ଏଇଟା। ତାପରେ ଆମେ ଜାନନା ଯେ ବାଏ ରହେବା ନାହେଲେ ବିଫୋର ରହେବା। ତ ବାଏର ଅର୍ଥ ସୁଦ୍ଧା, ବିଫୋରର ଅର୍ଥ ପୂର୍ବରୁ। ତ ବାଏ ବିଫୋର ଲେଖା ହେଇଥିବା, ତମକେ ଗୋଟେ ଟାଇମ୍ ଦିଆଯାଇଥିବା। କାଣା ଦିଆଯାଇଥିବା? ଟାଇମ୍। ବାଏ ଇଭିନିଂ ଲେଖା ହେଇଥିବା, ବିଫୋର ଇଭିନିଂ ଲେଖା ହେଇଥିବା, ବାଏ 7 o'clock ଲେଖା ହେଇଥିବା, ବିଫୋର 7 o'clock ଲେଖା ହେଇଥିବା, ହେଲା। ତମ ଗତକାଲି ପୂର୍ବ ଲେଖିଲେ ବାଏ ୟେଷ୍ଟରଡେ ଲେଖା ହେଇଥିବା, ନହେଲେ ବିଫୋର ୟେଷ୍ଟରଡେ ଲେଖା ହେଇଥିବା, ବାଏ ଲାଷ୍ଟ ମନ୍ଥ ଲେଖା ହେଇଥିବା, ବିଫୋର ଲାଷ୍ଟ ମନ୍ଥ। ଏନ୍ତି କରି ତମେ କାଣା ଏଇ ଜିନିଷ ମାନକେ ଲାଷ୍ଟକେ ବସାବ, ଏଇ ଜିନିଷ ମାନକେ ସବୁ ଲାଷ୍ଟକେ ବସାବ। ଏନ୍ତି କରି ତମେ ଗୋଟେ ସେଣ୍ଟେନ୍ସ ବନାବାକେ ପଡବା। ମୁଇଁ ଦୁଇ ତିନିଟା ସେଣ୍ଟେନ୍ସ ଦଉଛେଁ, ତମେ ତାକେ ବନାବାକେ ଟ୍ରାଏ କରବ। କାଁ କରବ? ତମେ ମତେ, ମାନେ ଜଣାବ କମେଣ୍ଟରେ। ତିନିଟା ସେଣ୍ଟେନ୍ସ ମୁଇଁ ତମକେ ଦଉଛେଁ, ହେଲା। ଓକେ, ତମକେ ତିନିଟା ସେଣ୍ଟେନ୍ସ ଦିଆଯାଇଛେ। ସେମାନେ ଗତ ମାସ ପୂର୍ବରୁ ଘର ତିଆରି କରିସାରିଥିଲେ। ବୋଇଲେ ସେମାନଙ୍କର ଘର ତିଆରି କରବାର କାମଟା ସରି ଯାଇଥିଲା ନା। କେନ୍ ସୁଦ୍ଧା? ଗତ ମାସ ପୂର୍ବରୁ। ଗତ ମାସ କାଁ ବୋଲି କହିସୁଁ? ଗତ କହେମା ଲାଷ୍ଟ, ଆଉ ମାସ କାଁ ବୋଲି କହେମା? ମନ୍ଥ। କାଣା ବୋଲି କହେମା? ମନ୍ଥ। ସେମାନେକେ ଆମେ କାଁ ବୋଲି କହେମା? ଦେ। ହେଲା, ପୂର୍ବରୁ, ପୂର୍ବରୁ ବୋଇଲେ କାଁଟା? ବିଫୋର ବୋଲି କହିସୁଁ। ପୂର୍ବରୁ ବୋଇଲେ କାଁଟା? ବିଫୋର। କିନ୍ତୁ ଲାଷ୍ଟ ମନ୍ଥ ବିଫୋର ନାଇଁ ଲେଖିପାର, ଗତ ମାସ ପୂର୍ବରୁ ବୋଇଲେ ବିଫୋର ଲାଷ୍ଟ ମନ୍ଥ ଲେଖବ। ଘର ଲେଖା ହେଇଛେ, ଘରର ଅର୍ଥ କାଁଟା? ହାଉସ ବା ହାଉସ ଲେଖମା ତମେ, ବା ଗୋଟେ ବିଲ୍ଡିଂ ଲେଖଲେ ବି କୋଠା ଘରକେ ବୁଝାବା। ତିଆରି କରିବା କାଁ ବୋଲି କହେସନ୍? ବିଲ୍ଡ। କାଁ ବୋଲି କୁହାଯାଏସି? ବିଲ୍ଡ। ବିଲ୍ଡର ଅର୍ଥ ତିଆରି କରିବା। ତ ତିଆରି କରିସାରିଥିଲେ। ତ ତମେ ସେତ୍କେ ଦେଖବ ଯେ ଇଟା ୱାର୍ଡ କେନ୍ଟା, ଫ୍ରେଜ୍ କେନ୍ଟା, ଇନେ ଫାର୍ଷ୍ଟ ତମେ ବାଛିଦେବ। 2 ନମ୍ବର ପଏଣ୍ଟ ଦେଖବ, ତାପରେ ତମେ କେନ୍ ଟେନ୍ସ ନେ ଅଛେ, ଘର ତିଆରି କରିଥିଲେ ବା କରି ସାରିଥିଲେ, କରବାର ପହଞ୍ଚି ସାରିଥିଲେ, ହେଲା, ଖାଇ ସାରିଥିଲେ, ସେମାନଙ୍କର କାମଟା ସରି ଯାଇଥିଲା ନେ। ତ କେନେ ଅଛେ? ଗୁଟେ ପାଷ୍ଟ ପରଫେକ୍ଟରେ ଅଛେ ଇଟା। ତ ଇଟାକେ ତମେ ସଜେଇ ସେଣ୍ଟେନ୍ସ ବନାବ। ଛାତ୍ରଛାତ୍ରୀମାନେ ସନ୍ଧ୍ୟା 4ଟା ପୂର୍ବରୁ ବିଦ୍ୟାଳୟରୁ ଫେରି ଆସିଥିଲେ। ତ ଇନେ ତମର ଦେଖ ଲେଖା ହେଇଛେ, ଗୁଟେ ଟାଇମ୍ ତମକେ ଦିଆଯାଇଛେ। କାଣା ଲେଖା ହେଇଛେ? ସନ୍ଧ୍ୟା 4ଟା ପୂର୍ବରୁ। ତ ଆମେ କାଣା ଲେଖମା ଏନେ? By 4 o'clock in the evening। ବୋଇଲେ ସନ୍ଧ୍ୟା 4ଟା ପୂର୍ବରୁ ଗୁଟେ କାମଟା ସରି ଯାଇଥିଲା ନା। କେନ୍ କାମ ସେଟା? ଫେରି ଆସବାର କାମଟା। ତ ଫେରି ଆସବାରଟା କାଁ ବୋଲି କହେସନ୍? ରିଟର୍ନ। କାଁ ବୋଲି କହେମା? ରିଟର୍ନ। ବିଦ୍ୟାଳୟରୁ, ବିଦ୍ୟାଳୟରୁ। ଏବେ ମୁଇଁ ତମକେ କହିଥିନି ବିଦ୍ୟାଳୟକେ ସ୍କୁଲ ବୋଲି କହେସନ୍, ରୁକେ ଫ୍ରମ୍ ବୋଲି କହେସନ୍। ତ ଆମେ ସ୍କୁଲ ଫ୍ରମ୍ ବୋଲି କହେମା କେଁ? ନାଇଁ, ଫ୍ରମ୍ ସ୍କୁଲ ବୋଲି କହେମା। କାଣା ବୋଲି କହେମା? From school. ତ ଫ୍ରମ୍ ସ୍କୁଲ ଲେଖା ହେଇଛେ 4ଟା ପୂର୍ବରୁ, ତ ବିଫୋର 4 o'clock। ଇଭିନିଂକେ କାଁ ବୋଲି କହେସନ୍? ଇଭିନିଂ, ସନ୍ଧ୍ୟାକେ ଇଭିନିଂ ବୋଲି କହେମା। ଛାତ୍ରଛାତ୍ରୀମାନେ କାଁ ବୋଲି କହେମା? ଦ ଷ୍ଟୁଡେଣ୍ଟସ୍। ତ କେନ୍ତି କରବ ତମେ? ଫାର୍ଷ୍ଟ ୱାର୍ଡ ତମେ ଲେଖିଦେବ। ଫାର୍ଷ୍ଟ କାମ ହଉଛେ ୱାର୍ଡ କେନ୍ଟା ଖୁଜବ, 2 ନମ୍ବର ଫ୍ରେଜ୍ ଖୁଜବ, କେନ୍ ଟେନ୍ସ ନେ ଅଛେ ଦେଖବ। ଦେଖନା ଆମେ ପାଷ୍ଟ ପରଫେକ୍ଟ ନେ ଅଛେ। ତାପରେ ତାର ଷ୍ଟ୍ରକ୍ଚର କାଏଁଟା, ଷ୍ଟ୍ରକ୍ଚର ହିସାବ ବସେଇ ଆନବ, କିନ୍ତୁ ସବଜେକ୍ଟ କେନ୍ଟା, ଭର୍ବ କେନ୍ଟା ଚିହ୍ନଲେ ତ ଷ୍ଟ୍ରକ୍ଚର ନେ ବସାବ। କେନ୍ତି କୁ ଫାର୍ଷ୍ଟ କେନ୍ ଜିନିଷକେ ଧରବ? ଫାର୍ଷ୍ଟ ଧରବ ଭର୍ବକେ। ଭର୍ବ କାଏଁଟା? ଭର୍ବର ଅର୍ଥ ହଉଛେ କାର୍ଯ୍ୟ। ଫେରି ଆସିବା ବା ରିଟର୍ନ, ଇଟା ହଉଛେ ଗୁଟେ କାର୍ଯ୍ୟ, ହେଲା। ତିଆରି କରିବା, ଇଟା ହଉଛେ ଗୁଟେ କାର୍ଯ୍ୟ। ଇନେ ସେନ୍ତି କାଣା? ପହଞ୍ଚି ସାରିଥିଲେ, ପହଞ୍ଚିବା ହଉଛେ କାର୍ଯ୍ୟ। କାର୍ଯ୍ୟକେ ଧରଲ, କାର୍ଯ୍ୟ କରୁଛେ କିଏ ଦେଖବ, ଯିଏ କରୁଥିବା ସେ ହଉଛେ ସବଜେକ୍ଟ। ତାପରେ ସେ ଷ୍ଟ୍ରକ୍ଚର ହିସାବେ ବସେଇ ନେବ। ମୋ ସାଙ୍ଗମାନେ 9ଟା ପୂର୍ବରୁ ବିଦ୍ୟାଳୟରେ ପହଞ୍ଚି ସାରିଥିଲେ। ଦେଖ, ଇନେ ବି 9ଟା ପୂର୍ବରୁ, ଇନେ ଯେନ୍ତି ଗତ ମାସ ପୂର୍ବରୁ, ଇନେ ସନ୍ଧ୍ୟା 4ଟା ପୂର୍ବରୁ, ସେନେ ସେନ୍ତି 9ଟା ପୂର୍ବରୁ ସେମାନେ କାଣା କି ନାଇଁ ବିଦ୍ୟାଳୟରେ ପହଞ୍ଚି ସାରିଥିଲେ, ବୋଇଲେ ପହଞ୍ଚିବାର କାମ ମାନେ ପାଷ୍ଟର ଗୁଟେ ଟାଇମ୍ ନେ ସରି ଯାଇଥିଲା ନେ। ତ ସାଙ୍ଗମାନକେ ଫ୍ରେଣ୍ଡସ୍ ବୋଲି କହେମା, ମୋ ବୋଇଲେ କାଏଁଟା? ମାଇ, ହେଲା। 9:30 ପୂର୍ବରୁ ଆମେ କାଣା ଲେଖମା? ବିଫୋର 9:30। ତାପରେ ବିଦ୍ୟାଳୟରେ, ହେଲା, ବିଦ୍ୟାଳୟ ସେମାନେ ପହଞ୍ଚି ସାରିଥିଲେ, ପହଞ୍ଚିବା କାଁ ବୋଲି କହେସନ୍? ରିଚ୍। ତ ଏ ତିନଟା ସେଣ୍ଟେନ୍ସ ତମେ ମତେ କରି କରି, ମାନେ ଠିକ୍ ହଉ କିମ୍ବା ଭୁଲ ହଉ, ତମେ କାଁ କରବ? ମତେ କମେଣ୍ଟରେ ଜଣାବ। ଆଉ ଯଦି ତମକେ କ୍ଲାସ୍ ଭଲ୍ ଲାଗୁଛେ, ଦେଖ, ଇଟା ଇ ଯେନ୍ ସିରିଜଟା ଚାଲିଛେ, ଇ ସିରିଜଟା ତମେ ଏନ୍ତି ନାଇଁ ଭାବ ଯେ ଇଟା ତମର ଖାଲି ମାନେ ସ୍କୁଲ ଷ୍ଟୁଡେଣ୍ଟସ୍‌କେ ଚାଲିଛେ ବୋଲିକରି। ଇଟା ତମେ ଯେନ୍ ମାନେ ନାଇନ୍ଥ ପଢୁଛ, ସେମାନେ ପଢି ପାରବ, ଯେନ୍ ମାନେ 10th ପଢୁଛ, ସେମାନେ ପଢି ପାରବ, +2 ଯେନ୍ ମାନଙ୍କର ଅଛି, ହେଲା, +2 ଯେନ୍ ମାନେ ଫାର୍ଷ୍ଟ ଇୟର କିମ୍ବା ସେକେଣ୍ଡ ଇୟର ପଢୁଛ, ତାଙ୍କର ଗୁଟେ ଚାପ୍ଟର ଅଛେ ଟେନ୍ସ ପ୍ୟାଟର୍ନ ବୋଲି। କାଣା ଅଛେ? Tense pattern. ତ ଗୁଟେ ଜିନିଷ ମତେ ଚିନ୍ତା କର, କୁହ ମତେ, ତମେ ଟେନ୍ସ ନାଇଁ ଜାନଲା ପରେ ଟେନ୍ସ ପ୍ୟାଟର୍ନ ଜାନି ପାରବ କେଁ? ତମେ ଜାନିଥିବ ଗୁଟେ ମାନେ ଚାପ୍ଟର ଅଛେ ତମର +2 ନେ ଅଛେ ଇଟା, କିମ୍ବା 10thରେ ବି ଅଛେ, ଭର୍ବ ପ୍ୟାଟର୍ନ। କାଣା ଅଛେ? Verb pattern. ତ ତମେ ଗୁଟେ ଜିନିଷ ମତେ କହ, ଟେନ୍ସ ତମେ କାଏଁଟା ନାଇଁ ଜାନଲା ପରେ ତମେ ଟେନ୍ସ ପ୍ୟାଟର୍ନ ଜାନି ପାରବ କେଁ? ଭର୍ବ କାଣା ନାଇଁ ଜାନଲା ପରେ ଭର୍ବ ପ୍ୟାଟର୍ନ ଜାନି ପାରବ କେଁ? ତ ଇଟା ହଉଛି ଖାଲି ତମର ନାଇନ୍ଥ 10th କାଜି ନାଇଁ ସେ, ନାଇନ୍ଥ ପିଲା ପଢି ପାରବା, 10th ପିଲା, +2 ପିଲା, କିମ୍ବା ଯେନ୍ ମାନେ ତମର ସିଟି କିମ୍ବା ଧରିନିଅ ବିଇଡି କରୁଛ, ସିଟି କିମ୍ବା ବିଇଡି ଯେନ୍ ମାନେ ଏଣ୍ଟ୍ରାନ୍ସ କାଜି ପ୍ରିପେୟାର ହଉଛ, ତ ସେମନକେ ବି ବେସିକ ଜିନିଷ ଇଟା ଦରକାର। ବେସିକ ତମେ ନାଇଁ ଜାନଲା ପରେ ଆଡଭାନ୍ସ ନାଇଁ ପଢି ପାର। ମୁଇଁ ତମକେ କହୁଛେଁ, ମୁଇଁ ବେସିକ ସରେଇ ଦେଲା ପରେ ତାପରେ ପୁରା ଆଡଭାନ୍ସ ଜିନିଷ ମାନେ କଭର କରମି ସବୁ, ଯେନେ କି ତମକେ ଟିକି ନିକି ବିଟ୍ ବାଇ ବିଟ୍ ସବୁ ଜିନିଷ ପୁରା ଯେନ୍ଟା ଆମକେ ଦରକାର ସବୁ ଜିନିଷ ଆମେ ପଢି ପଢି ଯିମା ସିମ୍ପଲ ଲାଙ୍ଗୁଏଜରେ, ଯେନ୍ତି ଆମେ ବୁଝି ପାରମା। ତାପରେ ତମର କାଣା ଅଦର ଯେନ୍ ପିଲାମାନେ ରହୁଛନ୍, ଅଦର ଗଭର୍ଣ୍ଣମେଣ୍ଟ ଯେନ୍ ଜବ୍ କାଜି ପ୍ରିପେୟାର କରୁଛ, ଗଭର୍ଣ୍ଣମେଣ୍ଟ ଜବ୍ କାଜି ଯେନ୍ଟା ପ୍ରିପେୟାର କରୁଛ, ସେମାନେ ବି ଇଟାକେ ଦେଖି ପାରବ। ତ ମୁଇଁ କହେବାର ଅର୍ଥ, ତମେ ଯେନ୍ଟା ପଢୁଛ ତାର ବେସିକ ନିହାତି ଦରକାର। ଦେଖ, ଏବେ ଆମେ ଟେନ୍ସ ପ୍ୟାଟର୍ନ ପଢନା, ତ ଟେନ୍ସ ପ୍ୟାଟର୍ନ କାଏଁଟା? ଧରି ନିଅ ତମକେ ଗୋଟେ ବହୁତ ଲମ୍ବା ସେଣ୍ଟେନ୍ସ ଦେଇଛେ, ସେ ସେଣ୍ଟେନ୍ସ ନେ କାଏଁଟା କି ନାଇଁ, ଦୁଇଟା କ୍ଲଜ୍ ଅଛେ ବା ଦୁଇଟା ଖଣ୍ଡ ବାକ୍ୟ ଅଛେ, ତ ସେ ଦୁଇଟା ଖଣ୍ଡ ବାକ୍ୟ ନେ ଅଲଗା ଅଲଗା ଟେନ୍ସ ଲାଗିଛେ। ଏବେ ଯେନ୍ତି ମୁଇଁ କହେବାର ଛେ, ମୁଁ ରାସ୍ତାରେ ଗଲା ବେଲେ ମୋ ସାଙ୍ଗକୁ ଦେଖିଲି, ତ ମୁଇଁ ରାସ୍ତାନେ ଯାଉଥିନି ବୋଲି ଗୋଟେ ବାକ୍ୟ ନେ ଗୋଟେ କହୁଛେ ମୁଇଁ, ଆଉ ସାଙ୍ଗକୁ ଭେଟିଲି ବୋଲି ଗୋଟେ କହୁଛେ। ଦେଖ, ଇନେ ତମର କାଣା କି ନାଇଁ, ସେ ରାସ୍ତାନେ ଯାଉଥିନି ବୋଲବାଟା କେନ୍ ଟେନ୍ସ ଲଗାବ, ଭେଟିଲି ବୋଲବାଟା କେନ୍ ଟେନ୍ସ ଲଗାବ? ଯେନ୍ତି କି ମୁଇଁ କହେମି, ସେମାନେ ପାର୍ଟିକୁ ପହଞ୍ଚିଲା ପରେ ମୁଁ ପହଞ୍ଚିଲି। ତ ସେମାନେ ପାର୍ଟିକେ ପହଞ୍ଚିଲେ, ତାପରେ ମୁଇଁ ପହଞ୍ଚିନି। ତ ପାର୍ଟିକୁ ପହଞ୍ଚିଲେ ବୋଲେ କେନ୍ ମାନେ ଟେନ୍ସ ଲଗାମି, ଆର୍ ମୁଇଁ ପହଞ୍ଚିନି ବୋଲେ କେନ୍ଟା ଲଗାମି ମୁଇଁ? ଯେନ୍ତି ମୁଇଁ କହେବାର ଅଛି ତାପରେ, ତୁମେ ପହଞ୍ଚିଲା ପରେ ମୁଁ ପହଞ୍ଚିବି। ତ ତମେ ପହଞ୍ଚିବାଟାକେ ମୁଇଁ କେନ୍ ଟେନ୍ସରେ ରଖମି, ମୁଇଁ ପହଞ୍ଚିବାଟା କେନ୍ ଟେନ୍ସରେ ରଖମି? ଧରିନିଅ ଆମେ କହେବା ଯେ ତୁମେ ମତେ ନିମନ୍ତ୍ରଣ କଲେ ମୁଁ ଯିବି। ତୁମେ ମତେ ନିମନ୍ତ୍ରଣ କରିବ ବା କଲେ, ଇଟାକେ କେନ୍ ଟେନ୍ସରେ ରଖମି, ମୁଁ ଯିବି ବୋଲବାଟା କେନ୍ ଟେନ୍ସରେ ରଖମି? ଧରିନିଅ ମୁଇଁ କହେବାର ଅଛେ, ଯେଉଁ ଛାତ୍ରଛାତ୍ରୀମାନେ ଭଲ ପାଠ ପଢ଼ନ୍ତି, ସେମାନେ ସଫଳତା ପାଆନ୍ତି। ସେ ଭଲ ପାଠ ପଢ଼ନ୍ତିକେ କେନ୍ ଟେନ୍ସରେ ରଖମି, ସଫଳତା ପାଆନ୍ତିକେ କେନ୍ ଟେନ୍ସରେ ରଖମି? ତ ଯେତେବେଲେ ତମକେ ଗୋଟେ ଲଙ୍ଗ ସେଣ୍ଟେନ୍ସ ଦିଆଯାଇଥିବା, କାଣା ଦିଆଯାଇଥିବା? ଲଙ୍ଗ ସେଣ୍ଟେନ୍ସ, ତ ସେନେ ତମର କାଣା କି ନାଇଁ ଦୁଇଟା ତିନିଟା ଖଣ୍ଡ ବାକ୍ୟ ମିଶିକରି ବନସି ସେଟା ବାକ୍ୟ। ଇଟା ବି ପଢ଼ମା ଗୁଟେ ଦିନ, ଗୁଟେ କ୍ଲାସ୍ କଲେ ସବୁ ପୁରା ବୁଝି ପାରବ। ଖଣ୍ଡ ଆମେ ତ ଅଲରେଡି ୱାର୍ଡ କାଏଁଟା ପଢ଼ିଛାଁ, ହେଲା, ଫ୍ରେଜ୍ କାଏଁଟା ପଢ଼ିଛାଁ, ତାପରେ ୱାର୍ଡ, ଲେଟର ଫାର୍ଷ୍ଟ ପଢ଼ିଥିନା ଆମେ, ଲେଟର କାଏଁଟା ପଢ଼ିଛାଁ, ୱାର୍ଡ ପଢ଼ିଛାଁ, ଫ୍ରେଜ୍, ତାପରେ ସେଣ୍ଟେନ୍ସ, ଆଉ ଗୁଟେ ଥିସି ତାକେ କୁହାଯାଏସି କ୍ଲଜ୍ ବା ଖଣ୍ଡ ବାକ୍ୟ। ତ ଇ ଖଣ୍ଡ ବାକ୍ୟ କାଏଁଟା କିନି ଆମେ ଦେଖମା, ଖଣ୍ଡ ବାକ୍ୟ କାଏଁଟା, ବାକ୍ୟ କାଏଁଟା। ଗୁଟେ ବାକ୍ୟ ବହୁତ ଲମ୍ବା ଅଛେ ବୋଲେ ଦୁଇ ତିନିଟା ଖଣ୍ଡ ବାକ୍ୟ ମିଶିଥିସି। ତ ସେନେ କାଏଁଟା କିନି ଏବେ ଯେତେ ବି ଆମେ ସେଣ୍ଟେନ୍ସେସ୍ ପଢୁଛାଁ, ଇଟା ହଉଛେ ସିଙ୍ଗଲ କ୍ଲଜ୍ ସେଣ୍ଟେନ୍ସ, ବୋଲେ ଗୁଟେ କେଖା ଇନେ ଖଣ୍ଡ ବାକ୍ୟ ଅଛେ ବା ଗୁଟେ ଟେନ୍ସ ଲାଗିଛେ। ତ ସେତେବେଲେ ତମକେ କାଏଁଟା କିନି ଦୁଇଟା ଟେନ୍ସ ବି ଦରକାର କରେ, ତିନିଟା ଟେନ୍ସ ବି ଦରକାର କରେ। ତ ଇନେ ତମେ କେନ୍ତି କରି ଜାନବ ଯେ କେନ୍ ମାନେ କ୍ଲଜ୍ ନେ କେନ୍ ଟେନ୍ସ ଲାଗବା, କେନେ ମାନେ ସିମ୍ପଲ ଲାଗବା, କେନେ ପ୍ରୋଗ୍ରେସିଭ ଲାଗବା, କେନ୍ ଦୁଇଠାନେ ପ୍ରୋଗ୍ରେସିଭ ବି ଲାଗବା, କେନେ ପରଫେକ୍ଟ ଲାଗବା, କେନେ ପ୍ରୋଗ୍ରେସିଭ, କେନ୍ତି କରି ତମେ ଜାନି ପାରବ ସେ ପ୍ୟାଟର୍ନଟା? ତାକେ ଏଖା କହେସନ୍ କାଣା? Tense pattern. କାଣା ବୋଲି କହେସନ୍? Tense pattern. ତ ଏନ୍ତି ନାଇଁ ଭାବ ଯେ ଆମର ଟେନ୍ସ ପ୍ୟାଟର୍ନ ଦିଆଯାଇଛେ, ଟେନ୍ସ ତ ନାଇଁ ଦେବା, ଟେନ୍ସ କାଁ ପଢ଼ମୁ? ଟେନ୍ସ ନାଇଁ ପଢ଼ଲା ପତେ ତମେ ଟେନ୍ସ ପ୍ୟାଟର୍ନ କେବେ ବି ନାଇଁ ଶିଖିପାର। ଭର୍ବ ତମେ ନାଇଁ ପଢ଼ଲା ପତେ ଭର୍ବ ପ୍ୟାଟର୍ନ ନାଇଁ ଶିଖିପାର। ତ ତମକେ ଇଟା ନାଇନ୍ଥ ପଢୁଥ କିମ୍ବା 10th ପଢୁଥ କିମ୍ବା +2 କିମ୍ବା କମ୍ପିଟେଟିଭ ପଢୁଥ, ସବକେ କାମ ଦେବା। ଭିଡିଓକେ ସ୍କିପ୍ ନାଇଁ କରି ଦେଖବ ସବୁ। ଆଉ ମୁଇଁ ଯେନ୍ଟା କହୁଛେ ସେଟାକେ ନୋଟ୍ କର ତମେ, ଜଷ୍ଟ ଖାଲି ଦେଖିନେଲେ ନାଇଁ ହୁଏ। ତ ଯଦି ତମକେ ମାନେ କାଣା ଭିଡିଓ ମାନେ ରିୟଲି ଭଲ୍ ଲାଗୁଛେ, ହେଲ୍ପଫୁଲ୍ ଲାଗୁଛେ, ଭିଡିଓକେ ଟିକେ ଲାଇକ୍ କରବ, କାଏଁ ଯେ ତମେ ଲାଇକ୍ ଆଉ କମେଣ୍ଟ କଲେ ଏକା ମକେ ଯେନ୍ ମାନେ ମୋଟିଭେସନଟା ଆଉ ଯେନ୍ ମାନେ ଏନକରେଜମେଣ୍ଟଟା ମିଲବା ଅଧିକ ଭିଡିଓ ବନାବାର କାଜେ। ତ ନିହାତି ଭିଡିଓକେ ଟିକେ ଲାଇକ୍ କରବ, ଭିଡିଓକେ ଟିକେ ମାନେ କମେଣ୍ଟ କରବ, ଯେନ୍ଟା ଭଲ୍ ଲାଗୁ ଖରାପ ଲାଗୁ ଯାହା ବି, ସେୟାର କରବ ନିଜର ସାଙ୍ଗସାଥି ମାନଙ୍କର ନିକେ। Thank you.